ଏ ଫୁଲ, ସବୁ ଭୁଲ୍ ହେଇଗଲା ରେ, ସବୁ ଭୁଲ୍ ହେଇଗଲା। ମୁଁ ଅଜଣାରେ ଡମରୁ କଥାରେ ପଡ଼ି ରାଜା ବାବୁଙ୍କୁ ଗାଲି କଲି। ହେ ମା, ଆଜି ଇ ସୁନ୍ଦରପୁରର ସବୁ ଦେଖମେ ରେ। ଏ ମୁଖିଆର ଝି ରାନୀ ହେବା ରେ ମା, ରାନୀ ହେବା। ହେ ମୁଖିଆର ଝି, ଇ ବନରାଇଜ୍ ଛାଡ଼ି ରାଜମହଲକେ ଯିବୁ ରେ ମା। ହେ ଫୁଲ, ଫୁଲ, ଆରେ, ଆରେ ବାହା ଦେବି ତତେ ରାଜପୁଅକୁ। ଜୀବନ, ଏଇ ମୁନୁଷର ଜୀବନ, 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 ଏଇ ମୁନୁଷର ଜୀବନ। ସୁଖେ ଦୁଃଖେ ଚଲୁଥିଲେ, ସୁଖେ ଦୁଃଖେ ଚଲୁଥିଲେ ଲାଗ୍ସି କଣ ମଧୁର। ମୁଇଁ ଜୁଏଁ ତୁମେ ମୋର ଶଶୁର। ନି କରି ରଖିଥିବୁ ଜଗତର ଠାକୁର, କେବେ ଦୁଃଖ ନାଇଁ ଦେବୁ ବୁଆକେ ମୋହର। ବନେ କରି ରଖିଥିବୁ ଜଗତର ଠାକୁର, କେବେ ଦୁଃଖ ନାଇଁ ଦେବୁ ବୁଆକେ ମୋହର, କେବେ ଦୁଃଖ ନାଇଁ ଦେବୁ ବୁଆକେ ମୋହର। ସୁସଜ୍ଜିତ ହୋଇ ବୀର, ସୁସଜ୍ଜିତ ହୋଇ ବୀର, ରାଜମାର୍ଗେ ଆସେ ସଧୀର। କୋଶଳ ରାଜ୍ୟର, କୋଶଳ ରାଜ୍ୟର ମୁଁ ରାଜକୁମାର, ନାମ ଚନ୍ଦନ ମୋର, ହୋ ହୋ ହୋ, ନାମ ଚନ୍ଦନ ମୋର। ଯକ୍ଷପୁରୁ ଆନନ୍ଦରେ କାଞ୍ଚନ ଆସଇ ଧୀରେ, ଯକ୍ଷପୁରୁ ଆନନ୍ଦରେ କାଞ୍ଚନ ଆସଇ ଧୀରେ, ଧୀରେ ଧୀରେ କରେ ଗମନ ନବବାଲା ହୋଇ କାଞ୍ଚନ। ରାଜାଧିରାଜ ମଉଡ଼ମଣି ଚନ୍ଦ୍ରଭାନୁ ରାଜନ, ରାଜାଧିରାଜ ମଉଡ଼ମଣି ଚନ୍ଦ୍ରଭାନୁ ରାଜନ। ରାପେଟା ଦୁର୍ଜିଆ ନାମ ମୋହର, କୋଶଲ ରାଇଜେ ଅଟେ ମୋ ଘର। ଆରେ ପେରା ପେଟା ଦୁର୍ଜିଆ ନାମ ମୋହର, କୋଶଲ ରାଇଜେ ଅଟେ ମୋ ଘର। ରଖୁଥିସି ମୁଇଁ ସବୁ ଖବର, ହାଲ ହିସାବ ସବୁ ଖାତା ପତର। ରଖୁଥିସି ମୁଇଁ ସବୁ ଖବର, ହାଲ ହିସାବ ସବୁ ଖାତା ପତର। ତ ଦର୍ଶକ ବନ୍ଧୁ, ଫେର୍ ଘାଏ କଲାକାର ୱାର ଗୋଟେ ନୂଆ ଗୋଟେ ଏପିସୋଡ଼, ନୂଆ ଗୋଟେ ସାକ୍ଷାତକାର ଭିଡ଼ିଓ ସାଙ୍ଗେ ସାଙ୍ଗେ ଯେନ୍ଟାକି ଆମର୍ ବୈଠକ ଗୋଟେ ଆମର୍ ବସିଛନ୍ ଆଜି ଫୁରସଙ୍ଗ ନୂଆ ନାଟକର। ତ ଇନ ବହୁତ ଗୁଡ଼େ କଲାକାର ଅଛନ୍, ଅନେକ ଗୁଡ଼େ ନୂଆ କଲାକାର ଅଛନ୍, ଅନେକ ଗୁଡ଼େ ଜଣାଶୁଣା କଲାକାର ଅଛନ୍। ସେ ଭିତରୁ ଆମର୍ ଠାନେ ଅଛନ୍ ଆମର୍ ଗୁରୁ ଆଜ୍ଞା ଜଣେ। ତ ଆସନ୍, ଆଜ୍ଞା ସହ କଥାବାର୍ତ୍ତା ହେମା, ତାଙ୍କର ପରିଚୟ ବୁଝମା। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। ଆଉ ଆପଣଙ୍କ ପରିଚୟ ଟିକେ ଆମର୍ ଦର୍ଶକ ବନ୍ଧୁକେ ଦେଇଦେଲେ ବଢ଼ିଆ ହେତା ଆଜ୍ଞା। ଆଜ୍ଞା, ମୋର୍ ନାଁ ଚନ୍ଦ୍ରଶେଖର ସାହା। ଆଜ୍ଞା। ମୋର୍ ଗାଁ ଗଡ଼ରାମାଲ, ଆଜ୍ଞା। ପୋଷ୍ଟ ନିଲଜି, ଆଜ୍ଞା। ବ୍ଲକ ସିନାପାଲି, ଆଜ୍ଞା। ଡିଷ୍ଟ୍ରିକ୍ଟ ନୂଆପଡ଼ା। ଆଜ୍ଞା, ଯେନ୍ ଫୁରସୁଙ୍ଗ ନାଟକଟା ଆଜି ଯେନ୍ ବୈଠକ ବସିଛନ୍, ହଁ। ଚଳିତ ବର୍ଷ ଯେନ୍ଟା 26-27 ଲାଗି ଚାଲବା, ତ ଆପଣକେ ଇନ କେନ୍ ଭୂମିକାଟା କରବାର୍ ଲାଗି ଦିଆଯାଏ? ଇନୁ ଆଜ୍ଞା, 2026-27ର ଏଟା ଯେନ୍ ଆମର୍ ଚାଲିଛେ ମିଟିଂ, ପ୍ରସ୍ତୁତି ବୈଠକ, ସେ ଭିତରେ ମୁଇଁ ରାଜା ଭୂମିକାରେ ଅଭିନୟ କରୁଛି। ଆଜ୍ଞା। ଆଜ୍ଞା। ଆଉ ଇ ବର୍ଷ ପହେଲା କି ଆଗରୁ ବି ଇନ ଇ ଅନୁଷ୍ଠାନରେ ଥିଲେ ଆପଣ? ମୁଇଁ ଆଗରୁ ଅଛେ ଆଜ୍ଞା, ଏଟା ମୋର୍ 2018ରୁ। ଆଜ୍ଞା। ହଁ। ଆଜ୍ଞା। ଆଜ୍ଞା। ତ ଆପଣଙ୍କର ଯେନ୍ ରାଜା ଭୂମିକା ଅଛି, ଗୁଟେ ଦର୍ଶକ ବନ୍ଧୁ ଲାଗି ଗୁଟେ ଗୀତ୍ ଗୁଟେ ଶୁଣାଦେଲେ ବଢ଼ିଆ ହେତା ଟିକେ। ନିଶ୍ଚୟ ଆଜ୍ଞା, ନିଶ୍ଚୟ। ଆଜ୍ଞା। ରାଜାଧିରାଜ ମଉଡ଼ମଣି ଚନ୍ଦ୍ରଭାନୁ ରାଜନ, ରାଜାଧିରାଜ ମଉଡ଼ମଣି ଚନ୍ଦ୍ରଭାନୁ ରାଜନ, ସକଲ ପ୍ରଜାଙ୍କୁ ପୁତ୍ର ସମ ମଣି, ସକଲ ପ୍ରଜାଙ୍କୁ ପୁତ୍ର ସମ ମଣି, ସିଂହାସନେ ବସି କରେ ଶାସନ, ରାଜାଧିରାଜ ମଉଡ଼ମଣି ଚନ୍ଦ୍ରଭାନୁ ରାଜନ। ବହୁତ ସୁନ୍ଦର ଆଜ୍ଞା, ଆପଣଙ୍କର ଗୀତ ବି ବହୁତ ସୁନ୍ଦର ଲାଗୁଛେ, ଦର୍ଶକ ବନ୍ଧୁକୁ ବି ନିଶ୍ଚୟ ଭାବେ ବହୁତ ସୁନ୍ଦର ଲାଗ୍ବା। ଆଉ ଆପଣଙ୍କର ଯେନ୍ ବ୍ୟକ୍ତିଗତ ଜୀବନରେ କାଣା କରସନ୍ ଆପଣ ଆଜ୍ଞା? ମୋର୍ ବ୍ୟକ୍ତିଗତ ଜୀବନରେ ଆଜ୍ଞା, ମୁଇଁ ତ ସଂକୀର୍ତ୍ତନ ଗୁରୁ ଏ। ଆଜ୍ଞା। ସଂକୀର୍ତ୍ତନ ଶିଖାସି। ଆଜ୍ଞା। ଏନ୍ତା ତ ମୋର୍ ବାପା ବି ଜଣେ ଗୁରୁ ଥିଲେ, ସେ ଗଲା ବର୍ଷ ଏକ୍ସପାୟାର୍ଡ କରିଗଲେ। ଆଜ୍ଞା। ଆର୍ ତାଙ୍କର୍ ପରେ ପରେ ମୁଇଁ ହେଇଗଲାନ ପ୍ରାୟ ମତେ 24-25 ବର୍ଷ ଖଣ୍ଡେ ଉପରେ ବି ଥିବା ନା। ଆଜ୍ଞା। ଏନ୍ତା ଛତିଶଗଡ଼, ଇଆଡ଼େ ତମର୍ ଆମର୍ ଇନ। ଏନ୍ତା ହେଇକରି ପ୍ରାୟ 20-25 ଖଣ୍ଡ ଗାଁ ଚାଲିଛେ ସଂକୀର୍ତ୍ତନ ଶିକ୍ଷା। ଆଜ୍ଞା। ଆଜ୍ଞା। ଆଉ ବହୁତ ସୁନ୍ଦର କଥା ଆଜ୍ଞା। ଆଉ ଫୁରସୁଙ୍ଗ ନାଟକ ପାଇଁ ଗୁଟେ ବି ଖୁସିର କଥା ଆଉ ଗର୍ବର କଥା, ଆପଣ ଭଳିଆ ଗୁରୁକେ ବି ସେ ପାଇବେ ଆଉ ଆପଣଙ୍କ ଠାନୁ ବି ସେମାନେ ଶିଖବାକେ କିଛି ପାଇବେ, ନାଇଁ କେଁ? ତ ଦର୍ଶକ ବନ୍ଧୁ, ଚାଲନ୍, ଆହୁରି କଳାକାର ଅଛନ୍, ତାଙ୍କ ସାଙ୍ଗେ ସାକ୍ଷାତ କର୍ମା, ତାଙ୍କ ସାଙ୍ଗେ କଥାବାର୍ତ୍ତା। ତ ଦର୍ଶକ ବନ୍ଧୁ, ନାଟର ଯେନେ କି ମୁଖ୍ୟ ଅଭିନେତ୍ରୀ କହିଲେ ବି ଚଲବା, ଆଉ ନାଟର ଯାର୍ ଲାଗି ଚାର୍ମିଂ ଥିସି, ତାକେ କହିଲେ ବି ଚଲବା। ତ ଆମର୍ ସାଙ୍ଗେ ଅଛନ୍ ଫୁରସୁଙ୍ଗ ନାଟର ଆମର୍ ହିରୋଇନ୍, ଆଉ ଯେନେ କି ନାଟରେ ଗୁଟେ ତାଙ୍କର୍ ଭୂମିକା ଗୁଟେ ବହୁତ ସୁନ୍ଦର ଭାବେ ଅଛେ। ତ ତାଙ୍କର୍ ସାଙ୍ଗେ କଥାବାର୍ତ୍ତା ହେମା, ତାଙ୍କର୍ ପରିଚୟ ହେମା, ଆଉ ତାଙ୍କର୍ ବିଷୟରେ ଜାଣମା। ତ ପହେଲା ତ ନମସ୍କାର ଭାଇ। ନମସ୍କାର ଦାଦା, ସବୁ ଦର୍ଶକ ବନ୍ଧୁକେ ବି ମୋର୍ ନମସ୍କାର। ଆଉ ତମର୍ ପରିଚୟ ଟିକେ ଦର୍ଶକ ବନ୍ଧୁ ଦେଇଦେଲେ ବଢ଼ିଆ ହେତା ଟିକେ। ହଁ ଦାଦା। ମୋର୍ ନାଁ ହଉଛି ସନ୍ତୋଷ ନାୟକ, ନୂଆପଡ଼ା ଡିଷ୍ଟ୍ରିକ୍ଟ ସିନାପାଲି ବ୍ଲକ ଘଣ୍ଟିଗୁଡ଼ା ହଉଛି ମୋର୍ ଗାଁ। ବହୁତ ସୁନ୍ଦର କଥା। ଆଉ ଯେହେତୁ ନୂଆପଡ଼ା ଡିଷ୍ଟ୍ରିକ୍ଟର ନାଟରେ ନୂଆପଡ଼ା ଡିଷ୍ଟ୍ରିକ୍ଟର କଳାକାରମାନେ କରବାଟା ଗୋଟେ ବହୁତ ସୁନ୍ଦର, ବଢ଼ିଆ ଲାଗ୍ସି ବି, ଆଉ ବହୁତ ସୁନ୍ଦର କଥା ହେଇପାରବାଟା ନାଇଁ କେଁ? ହଁ। ତ ଇ ଯେନ୍ ଫୁରସୁଙ୍ଗ ନାଟକରେ ତମେ କେନ୍ତା କେନ୍ ଆସ୍ଲ? ପହେଲା ହିରୋଇନ୍ ଥିଲ ନା କେନ୍ତା ଥିଲ କି କେତେ ବର୍ଷ ଖଣ୍ଡେ ହେଲା ନା? ମକେ ତ ଦାଦା ଆସ୍ବାଟା ଇନ 4-5 ବର୍ଷ ହେଇଗଲା ନା। ଫାଷ୍ଟ ତ ମୁଇଁ ଇନ ଆସ୍ଲି, ସଖୀ କରୁଥିଲି 3 ବର୍ଷ। ତାପରେ ଗଲା ବର୍ଷ ଠାରୁ ମୁଇଁ ହିରୋଇନ୍ କରୁଛେ ଇନ। ଇନ ହିରୋଇନ୍ କରୁଛନ୍ ନାଇଁ? ସଖୀ ରୋଲ୍ରେ ଯେହେତୁ କରି କରି ଷ୍ଟେଜ୍ରେ ଯେନ୍ କନଫିଡେନ୍ସଟା ଆସିଛି କି ନା, ତାରପରେ ହିରୋଇନ୍ ରୋଲ୍, ବହୁତ ସୁନ୍ଦର କଥା। ତ ଇ ବର୍ଷ ଗୁଟେ ମୁଇଁ ଯେନ୍ତା ଶୁନବାକେ ପାଇଛୁଁ ଆର୍ ଗଲା ବର୍ଷ ଟିକେ ଅଧେ ଦେଖିଛୁଁ, କିଛି ନୂଆ ଚରିତ୍ର, ନୂଆ ଷ୍ଟୋରି, ନୂଆ ଭାଷା, ନାଇଁ କେଁ? ହଁ। ତ ସେ ବିଷୟରେ ଟିକେ କାଣା କହବ? ଆମର୍ ତ ସବୁ ଅଛେ, ଆମର୍ ଓଡ଼ିଆ ଭାଷାରେ ସବୁ ନାଟ କରୁଛନ୍, ଲେକିନ୍ ଆମର୍ଟା ଟିକେ ଭିନ୍ନ ପ୍ରକାର କରୁ ବୋଲିକିରି ଆମର୍ଟା କୋଶଲି ଭାଷାରେ କରାହେଇଛେ, ଯେନ୍ତା ସବୁ ଦର୍ଶକ ବନ୍ଧୁମାନକେ ଭଲ୍ ଲାଗ୍ବା ବୋଲିକରି। ଆର୍ କୋଶଲି ଭାଷାରେ ଏକା ଅଛେ ଆମର୍ ନାଟକ। କୋଶଲି ଭାଷାରେ ଯେହେତୁ ଆମର୍ କହେସୁଁ ଟିକେ, ଆମର୍ କହେବାର୍ଟା ଆରୁ ନାଟର କହେବାର୍ ଟିକେ ବି ଟିକେ ଡିଫିକଲ୍ଟ ହେସି ନାଇଁ କେଁ? ହଁ। ତ କେନ୍ତା କେନ୍ତା ଟାଇପ୍ରେ ରିହର୍ସାଲ୍ କରାହେସି ଇଟା? ସେଟା ତ କୋଶଲି ଭାଷା କହେବାଟା ବେଶୀ ମୁସ୍କିଲ୍ ଦାଦା। ସେଥିର୍ ଲାଗି କୋଶଲି ଭାଷା କହେବାର୍ ଲାଗି ଦେଖ, ଆମେ ଯେତେବେଲେ ନର୍ମାଲି କଥା ହଉଛୁଁ, ତ ଆମେ ଯେନ୍ତା ଓଡ଼ିଆ ଭାଷାରେ କହି ଦଉଛୁଁ, କୋଶଲି ଭାଷା ତାରଟା ବହୁତ ଡିଫରେନ୍ସ ହେ। ସେଥିର୍ ଲାଗି କହେବାକେ ବି ସେଟା ବେଶୀ ମୁସ୍କିଲ୍ ପଡ଼୍ସି, ବେଶୀ ରିହର୍ସାଲ୍ କରା ପଡ଼ଲେ ଏକା ଆମେ ସେଟା କହିପାରୁଛୁଁ। ତ ନାଟର ଗୁଟେ ଯେନ୍ଟା ତମର୍ ମନପସନ୍ଦ, ଦର୍ଶକକେ ବି ଯେନ୍ତା ଭଲ୍ ଲାଗ୍ବା, ହେନ୍ତା ଗୀତ୍ ପଦେ କହିଥିଲେ ବଢ଼ିଆ ହେତା। ହଁ ଦାଦା। ବନେ କରି ରଖିଥିବୁ ଜଗତର ଠାକୁର, କେବେ ଦୁଃଖ ନାଇଁ ଦେବୁ ବୁଆକେ ମୋହର। ବନେ କରି ରଖିଥିବୁ ଜଗତର ଠାକୁର, କେବେ ଦୁଃଖ ନାଇଁ ଦେବୁ ବୁଆକେ ମୋହର, କେବେ ଦୁଃଖ ନାଇଁ ଦେବୁ ବୁଆକେ ମୋହର। ତୁଇ ମୋର୍ ସବୁ କିଛି, ତୁଇ ବୁଆ ମା, ତୁଇ ଛାଡ଼ି ଗଲେ ମତେ କିଏ କରବା ଆହା, ତୁଇ ଛାଡ଼ି ଗଲେ ମତେ କିଏ କରବା ଆହା। ବହୁତ ସୁନ୍ଦର। ଆଉ ଇଥିର୍ ଗୀତ୍ ବି ତାର୍ ମାନେ ହେନ୍ତା କୋଶଲି ଗୀତ୍ ନାଇଁ କେଁ? ହଁ ଦାଦା। ତ ହେନ୍ତା ଦର୍ଶକ ବନ୍ଧୁକେ ମନ୍ ଛୁଇଁଲା ଭଳିଆ, ତାର୍ ମାନେ ନାଟ୍ୟ ଜଗତରେ ତାର୍ ମାନେ ଭିନ୍ନ ଧରଣର ତାର୍ ମାନେ ଷ୍ଟୋରିକେ ନେଇକିନା, ତାର୍ ଗୀତକେ ନେଇକିନା, ଲାଙ୍ଗୁଏଜ୍ ନେଇକିନା ସବୁ କିଛି କରାହେଇଛେ। ତାର୍ ସାଙ୍ଗେ ସାଙ୍ଗେ ବେଶ ପୋଷାକରେ ଟ୍ରେଣ୍ଡ ନାଇଁ କେଁ? ହଁ, ବେଶ ପୋଷାକରେ ଯେନ୍ ଆମର୍ ଆଦିବାସୀ କଲଚର୍ ଅଛେ, ହେନ ଯେନ୍ତା ପୋଷାକ ପିନ୍ଧସନ୍, ହେନ୍ତା ଏକା ଆମେ ପିନ୍ଧୁଛୁଁ। ଫେନ୍ସି ଡ୍ରେସ୍ ନେଇ କିଛି ନାଇଁ କରବାର୍। ତାର୍ ମାନେ ନାଟ୍ ଯେନ୍ତା, ପ୍ରତ୍ୟେକ ନାଟ୍ରେ ଯେନ୍ତା ରାଜା, ରାଣୀ ବାହାରିଲା ବେଲା, ତାର୍ ମାନେ ସମାନ ଭଳିଆ ନି ହେସି କେଁ ନି କେଁ? ହଁ। ତ ତାର୍ନୁ ଟିକେ ହଟକେ ତାର୍ ମାନେ ପୁରା। ସବୁନୁ ଟିକେ ଭିନ୍ନ ଅଛି ଆମର୍ଟା। ଭିନ୍ନ ଅଛି ନାଇଁ କେଁ? ତ ପାରିବାରିକ ଜୀବନରେ କାଣା କରସ ତମେ? ପାରିବାରିକ ଜୀବନରେ ତ ଦାଦା ମୁଇଁ ଏବେ ମୋର୍ ଗ୍ରାଜୁଏସନ୍ ବି ଚାଲିଛେ, ଆର୍ ହେନ୍ତି ଜବ୍ ଗୁଟେ ବି କରସି। ଭେଟେନାରୀରେ ଅଛେଁ, ମୈତ୍ରୀ ପୋଷ୍ଟରେ, ହେନ ବି ଜବ୍ କରସି ସିନାପାଲିରେ। ବହୁତ ସୁନ୍ଦର କଥା। ନିଜର ବ୍ୟକ୍ତିଗତ ଜୀବନରେ ବି ସେଆଡ଼େ ବି ସମୟ ଦଉଛ ଆରୁ କଲାକାରୀ ଜୀବନରେ ବି ସମୟ ଦେଇଛ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ତ ଦର୍ଶକ ବନ୍ଧୁ, ଆହୁରି କଲାକାର ଅଛନ୍, ତାଙ୍କର ସାଙ୍ଗେ କଥାବାର୍ତ୍ତା ହେମା ଆଉ ତାଙ୍କର ବିଷୟରେ ଜାଣମା। ଚାଲନ୍। ଦର୍ଶକ ବନ୍ଧୁ, ଆମର ସାଙ୍ଗେ ଆମର ଫୁରସୁଙ୍ଗ ନାଟକର ଆମର ହିରୋ ଆଜ୍ଞା ଅଛନ୍, ତ ଆଜ୍ଞା ସାଙ୍ଗେ କଥାବାର୍ତ୍ତା ହେମା ଆଉ ତାଙ୍କର ବିଷୟରେ ଜାଣମା। ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦର୍ଶକ ବନ୍ଧୁ ଦେଇଦେଲେ ବଢ଼ିଆ ହେତା ଆଜ୍ଞା। ଠିକ୍ ଅଛେ ଆଜ୍ଞା। ମୋର୍ ନାଁ କନ୍ଦର୍ପ ତାଣ୍ଡି। ଆଜ୍ଞା। ମୋକେ ପ୍ରାୟ ଗୁଡୁ ନାଁରେ ଜାନସନ୍। ଆଜ୍ଞା। ମୋର୍ ଗାଁ ବାବେବୀର, ଆଜ୍ଞା। ବ୍ଲକ ବୋଡ଼େନ୍, ଆଜ୍ଞା। ଜିଲ୍ଲା ନୂଆପଡ଼ା, ଆଜ୍ଞା। ଓଡ଼ିଶା। ବହୁତ ସୁନ୍ଦର କଥା ଆଜ୍ଞା। ଅନେକ ଗୁଡ଼େ ନାଟରେ ଟ୍ରେଡିସନାଲ୍ ଯେନ୍ତା ଅଲଗା ଅଲଗା ନାଟରେ ଅଲଗା ଅଲଗା ଭୂମିକା ମାନେ ଅଛେ, ଆପଣଙ୍କର ବି ଇନ ହିରୋ ରୋଲ୍ ଦିଆ ହେଇଛେ, କିନ୍ତୁ ଇ ନାଟରେ ଟିକେ ଭିନ୍ନ ଧରଣ କରା ହେଇଛେ, ତ ସେ ବିଷୟରେ ନେଇକିନା ଆପଣ କାନ୍ତା କରବେ ଟିକେ? ନେ, ଏ ନାଟ ଷ୍ଟୋରି ଭିନ୍ନ ଧରଣ ଅଛେ, ଆଜ୍ଞା। ବାକି ମୋର୍ ରୋଲ୍ ଯେନ୍ଟା ଅଛେ, ସବୁ ନାଟ ଉପରେ ରାଜପୁତ୍ର ହିସାବରେ ଅଛେ। ସେମ୍ ଟୁ ସେମ୍ ଟିକେ ହଏ, ଟିକେ ଅଛେ ଆପଣ ନେଇକି। ହଏ, ହଏ। ବହୁତ ସୁନ୍ଦର କଥା ଆଜ୍ଞା। ଆଉ ଆପଣ ଯେନ୍ ଫୁରସୁଙ୍ଗ ନାଟ ଯେନ୍ ଇଟା ପହେଲା ଫାର୍ଷ୍ଟ ଟାଇମ୍ ହେ କି ଆର୍ କେନ କରୁଥିଲେ ଆପଣ? ନାଇଁ ଆଜ୍ଞା, ମୁଇଁ ଆଗନୁ ନାଟ କରିଛେ, ଆଜ୍ଞା। ବାକି ଫୁରସୁଙ୍ଗ ପାର୍ଟିରେ ଇଟା ଫାର୍ଷ୍ଟ। ପ୍ରଥମ ଥର ନାଇଁ କି? ହଏ। ଆଗରୁ କେନ୍ କେନ୍ ନାଟ? ଆଗନୁ ପଲସାପଡ଼ା ନାଟ କରିଛେ, ମୋର୍ ବାବିରେ ଆରମ୍ଭ କରିଛେ ମୁଇଁ। ଆଜ୍ଞା। ତାର୍ ମାନେ ନାଟ କ୍ୟାରିୟର 2016ରୁ ଆରମ୍ଭ। 2016ରୁ ନାଇଁ କି? ଆଜ୍ଞା। ପାଖାପାଖି 10-15 ବର୍ଷ ଖଣ୍ଡେ ହେଇଗଲାଣି ନାଇଁ କି? 15 ନାଇଁ, 10 ବର୍ଷ ଖଣ୍ଡେ। ହେଇଗଲାଣି ନାଇଁ କି? ହଏ ଆଜ୍ଞା। ଆଉ ହିରୋ ମାନଙ୍କର ଯେନ୍ ଗୀତ୍ ରହେସି, ଅନେକ ଗୁଡ଼ିଏ ଟ୍ରେଡିସନାଲ୍ ଗୀତ୍ ମାନେ ରହୁଛେ, ଆପଣଙ୍କର ମନପସନ୍ଦ ଗୁଟେ ଦର୍ଶକ ଶୁନାବେ ଆଉ। ଠିକ୍ ଅଛେ ଆଜ୍ଞା। ସୁସଜ୍ଜିତ ହୋଇ ବୀର, ସୁସଜ୍ଜିତ ହୋଇ ବୀର, ରାଜମାର୍ଗେ ଆସେ ସଧୀର। କୋଶଳ ରାଜ୍ୟର, କୋଶଳ ରାଜ୍ୟର ମୁଁ ରାଜକୁମାର, ନାମ ଚନ୍ଦନ ମୋର, ହୋ ହୋ ହୋ, ନାମ ଚନ୍ଦନ ମୋର। ବହୁତ ସୁନ୍ଦର ଆଜ୍ଞା। ଆଉ ଆପଣଙ୍କର ବ୍ୟକ୍ତିଗତ ଜୀବନରେ କାଣା କରସନ୍ ଆପଣ? ବ୍ୟକ୍ତିଗତ ଜୀବନରେ ବେଲେ ଆଜ୍ଞା ମୁଇଁ ମିସ୍ତ୍ରୀ କାମ ବି କରସି, ଘର୍ ଘୁରା ଯୋଡ଼ସି। ଆଜ୍ଞା। ଆରୁ ହେନ୍ତି ଚାଷବାସ ବି ଟିକେ କରସୁଁ। ଆଜ୍ଞା। ନିହାତି ଭାବେ ଚାଷୀ ପରିବାରର ଲୋକ୍ ତ ଚାଷବାସ ଏକା କରବେ ନାଇଁ କେଁ? ଆଉ ଚାଷବାସ କରବା ସାଙ୍ଗେ ସାଙ୍ଗେ ନାଟ୍‌କେ ସମୟ କେନ୍ତା କିନା ଇଟା ମାନେ ବାହାର କରସନ୍ ଟିକେ? ପ୍ରାୟତଃ ଚାଷବାସ କରବା ଟାଇମ୍ ଥି ନାଟ୍ ବି ନାଇଁ ହୁଏ ଆଜ୍ଞା। ହଏ, ସିଜନ୍, ସେଟା ସିଜନ୍ ଦେଖିକରି ଅପ୍ ଡାଉନ୍ ଟିକେ କରସନ୍। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର କଥା ଆଜ୍ଞା। ଦର୍ଶକ ବନ୍ଧୁ, ଆମର୍ ସାଙ୍ଗେ ଆମର୍ ଯେନ୍ ଫୁରସୁଙ୍ଗ ନାଟକ ଅଛନ୍, ନାଟକର ଯେନ୍ କି ମେନ୍ ଖଳନାୟିକା କହେଲେ ଚଲବା, ତ ତାଙ୍କର୍ ସାଙ୍ଗେ ଆମେ କଥାବାର୍ତ୍ତା ହେମା, ତାଙ୍କର୍ ବିଷୟ ଜାନମା। ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର ଦାଦା। ଆଉ ସମସ୍ତ ଦର୍ଶକ ବନ୍ଧୁମାନକେ ନମସ୍କାର। ଆଉ ଆପଣଙ୍କର ପରିଚୟ ଟିକେ ଦର୍ଶକ ବନ୍ଧୁକେ ଦିଅନ୍ ଟିକେ। ମୋର୍ ନାଁ ହେଉଛେ କୁଶଧ୍ୱଜ ବାଗ, ମୋର୍ ଗାଁ ହେଉଛେ ସନ୍ଦିକୁଲିଆରୀ, ମୋର୍ ପଞ୍ଚାୟତ ହେଉଛେ ସନ୍ଦିକୁଲିଆରୀ, ଧର୍ମଗଡ଼ ହେଉଛେ ବ୍ଲକ, ଡିଷ୍ଟ୍ରିକ୍ଟ ନୂଆପଡ଼ା। ଭୁଲିଗଲି। ଡିଷ୍ଟ୍ରିକ୍ଟ କଳାହାଣ୍ଡି ବୋଲବା। ଆଚ୍ଛା। ତ ଦର୍ଶକ ବନ୍ଧୁ, ଆମର୍ ଯେନ୍ ଫୁରସୁଙ୍ଗ ନାଟକ ଅଛେ, ଫୁରସୁଙ୍ଗ ନାଟକର ଗୁଟେ ଯେନ୍ ଚରିତ୍ର, ମେନ୍ ଚରିତ୍ର କହେଲେ ବି ଚଲବା, ଯେନ୍ଟା କି ଖଳନାୟିକା, ଆଉ ସେନ୍ତା ଭୂମିକାରେ ଆମର୍ ଭାଇ ଇନ ରୋଲ୍‌ଟା କରବେ। ତ ପହେଲା ନମସ୍କାର ଭାଇ। ନମସ୍କାର ଦାଦା। ଆଉ ଆମର୍ ଦର୍ଶକ ବନ୍ଧୁକେ ତମର୍ ପରିଚୟ ଟିକେ ଦେଇଦିଅ ଟିକେ। ମୋର୍ ନାଁ ହେଉଛେ କୁଶଧ୍ୱଜ ବାଗ, ମୋର୍ ଗାଁ ହେଉଛେ ସନ୍ଦିକୁଲିଆରୀ, ମୋର୍ ପଞ୍ଚାୟତ ହେଉଛେ ସନ୍ଦିକୁଲିଆରୀ, ମୋର୍ ବ୍ଲକ ହେଉଛେ ଧର୍ମଗଡ଼, କଳାହାଣ୍ଡି ଡିଷ୍ଟ୍ରିକ୍ଟ। ବହୁତ ସୁନ୍ଦର କଥା। ଆଉ ଇ ଯେନ୍ ଫୁରସୁଙ୍ଗ ନାଟ ଅଛେ, ଇ ନାଟରେ ଇଟା ତମର ପହେଲା ବର୍ଷ ନା ଆଗରୁ ବି କରିଥିଲ ନାଇଁ? ନାଇଁ, ଆଗରୁ ବି କରିଥିଲି, ଅନେକ ପାର୍ଟିରେ କରିଥିଲି। ହଁ, ହଁ। ଗଲା ବର୍ଷ ଲଛିପୁରରେ ଥିଲି। ଆଉ ଫୁରସୁଙ୍ଗ ନାଟରେ ଯେହେତୁ ଗୁଟେ ଷ୍ଟୋରି ଭିନ୍ନ ଧରଣ, ଯେନ୍ତା କି ଭଏସ୍‌ରେ କିଛି ଅଲଗା ଅଛେ, ଏଥିରେ କେନ୍ତା କରବ ଇନ ଟିକେ? ଇନେ ତ ମୁଇଁ ନେଗେଟିଭ୍ ରାନୀ କରବି। ଆର୍ ଇନକେ ଆସିକରି ମୋକେ ଖୁବ୍ ଖୁସି ଲାଗୁଛେ, ଖୁବ୍ ଭଲ୍ ଲାଗୁଛେ। ଆଗରୁ ବି ନେଗେଟିଭ୍ ରୋଲ୍ ଲେଖା କରିଥିଲ କି କେନ୍ତା? ନାଇଁ, ଆଗରୁ ତ ଦାସୀ କରି ଆସିଥିଲି, ଆର୍ ତାରପରେ କିନି ରାଣୀ କରି ଆସିଛି। ରାଣୀ ରୋଲ୍। ହଏ। ବହୁତ ସୁନ୍ଦର କଥା। ତ ଦର୍ଶକ ବନ୍ଧୁ ଲାଗି ଗୁଟେ ଗୀତ ଗୁଟେ ଶୁଣାଦେଲେ ବଢ଼ିଆ ହେତା ଟିକେ। ଠିକ୍ ଅଛି। ମିଲନ ଗୀତ ଗୋଟେ ଗାଇଦେସି। ଆସ, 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 ଆସ ମୋର ପାସ, ଥରେ ପଡ଼ୁଅଛି ଯେତେ ପ୍ରୀତି ରସ। ଆସ, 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 ଆସ ମୋର ପାସ, ଥରେ ପଡ଼ୁଅଛି ଯେତେ ପ୍ରୀତି ରସ। ଏହି ମଧୁର ବେଳାରେ ସତେ ଆନନ୍ଦ ମନରେ, ଏହି ମଧୁର ବେଳାରେ ସତେ ଆନନ୍ଦ ମନରେ, କେଡ଼େ ସୁନ୍ଦରୀ ରସିବା ରସରେ ମିଲନ କୁଞ୍ଜରେ, ରସିବା ରସରେ ମିଲନ କୁଞ୍ଜରେ। ବହୁତ ସୁନ୍ଦର। ଆଉ ଏଥିରେ ବି ହେନ୍ତା ଭଳିଆ ଷ୍ଟୋରି ଅଛେ ବୋଧେ, ନାଇଁ କି, ଯେନ୍ଟା ଭିଲିଆନ ଆରୁ ଇଟା ତମର ଦି ଜଣ ଯେନ୍ ଖଳନାୟିକାର? ଇନେ ବି ହେନ୍ତା ଗୀତ ଅଛେ। ସେନୁ ତ ବଲନୁ ଠିକ୍ ହେବା, ସେ ମୁଇଁ ଖାତା କିଛି ନାଇଁ ଜାନବାର୍ ତା, ଯେନ୍ଟା ଜାନିଥିଲି ସେଟା ଏକା ଗାଇଛେଁ। ଆଉ 2026-27 ପାଇଁ, 26-27 ପାଇଁ ନାଇଁ କି? 26-27 ପାଇଁ ଆମର୍ ଭାଇ ଅଛନ୍ ଏ ବର୍ଷ ଇନ। ତ ବ୍ୟକ୍ତିଗତ ଜୀବନରେ, ପାରିବାରିକ ଜୀବନରେ କାଣା କରସ? କିଛି ବେଲେ ଚାଷବାସ କରସି, ପଢ଼ାପୁଢ଼ି ଟିଉସନ୍ କରାସି। ତ ପଢ଼ାପୁଢ଼ି କାଣା କରଛ ଏବେ? ପଢ଼ାପଢ଼ି +2 ସରିଛି। +2 ସରିଛି ନାଇଁ କେଁ? ହଏ। ହଁ, ବହୁତ ସୁନ୍ଦର କଥା। +2 ସାର୍, ମାନେ ଅନେକ ଲୋକର୍ ଭଗବାନ ଯେନ୍ଟା କଲା ଦେଇଛେ ନାଇଁ କେଁ? କଲା ନାଇଁ ଦେଇଥିଲେ ହେଲେ ଏଇ ଜିନିଷଟା ହେଇପାରବା କେଁ ନାଇଁ କେଁ? ଆଗରୁ ସଖୀ ଭୂମିକା ଆକ୍ଚୁଆଲି କେତେ ବର୍ଷ ଖଣ୍ଡେ ହେଇଗଲା ନା? ସଖୀ ତ 2-3 ବର୍ଷ କଲି। ଆର୍ ସେଣୁ କେନ୍ତା ଗଲା ବର୍ଷରୁ ଆଣି କରୁଛେଁ। ବୋଇଲେ ଏ ଲଛିପୁର ନାଟର ଯେନ୍ ନୂଆ ସେକେଣ୍ଡ ଯେନ୍। ହଏ, ହଏ। ନାଇଁ କେଁ? ବହୁତ ସୁନ୍ଦର କଥା ଦର୍ଶକ ବନ୍ଧୁ। ଯକ୍ଷପୁରୁ ଆନନ୍ଦରେ କାଞ୍ଚନ ଆସଇ ଧୀରେ, ଯକ୍ଷପୁରୁ ଆନନ୍ଦରେ କାଞ୍ଚନ ଆସଇ ଧୀରେ, ଧୀରେ ଧୀରେ କରେ ଗମନ ନବବାଲା ହୋଇ କାଞ୍ଚନ। କି ସୁନ୍ଦର ମୋ ଚାହାଣୀ, ସତେ କି ଯକ୍ଷର ମଣି। କାଞ୍ଚନ ନବବାଲା ସେ ହୋଇ ମାୟା ଆନନ୍ଦିତେ। କି ସୁନ୍ଦର ମନ ମୋର ହୁଏ ଆଜି ଛନ ଛନ, ଧୀରେ ଧୀରେ କରେ ଗମନ ନବବାଲା ହୋଇ କାଞ୍ଚନ। ତ ଦର୍ଶକ ବନ୍ଧୁ, ଫୁରସୁଙ୍ଗ ନାଟକର ଯେନ୍ଟା କି ହାସ୍ୟ ଅଭିନେତା ଆମର୍ ସାଙ୍ଗେ ଅଛନ୍, ତ ତାଙ୍କର୍ ବିଷୟରେ ଜାଣମା। ତ ଆଜ୍ଞା, ଜୁହାର। ଜୁହାର ଆଜ୍ଞା। ଆଉ ଆପଣଙ୍କର ପରିଚୟ ଟିକେ ଦର୍ଶକ ବନ୍ଧୁକୁ ଟିକେ ଦିଅନ୍ ଟିକେ। ମୋର୍ ନାଁ ହଉଛେ ତାରାଚନ୍ଦ ମାଝୀ, ମୋର୍ ଘର୍ ଛତା, ବ୍ଲକ୍ ଖରିଆର। ଆଉ ମୁଇଁ ଏଇ ବର୍ଷ ଫୁରସୁଣ୍ଡରେ, ଆକ୍ଚୁଆଲି ବୋଇଲେ ମୁଇଁ ଗତ ବର୍ଷରୁ ଲକ୍ଷ୍ମୀ ପୂଜାରୁ ଫୁରସୁଣ୍ଡ ନାଟକରେ ଜଡ଼ିତ ଅଛେଁ। ଆଉ ଏଇ 26-27 ଲାଗି ବି ଫୁରସୁଣ୍ଡ ନାଟକରେ ରହେବି ଆଉ। ରହବ ନାଇଁ କେଁ? ଆଉ ବହୁତ ସୁନ୍ଦର କଥା। ଆଉ ଇନ ଯେନ୍ କମେଡି ସିନ୍ଟା ଦିଆହେଇଛେ, ଟିକେ ଭିନ୍ନ ଧରଣ କରବ କି ଯେନ୍ ଟାଇପ୍ର ଆଘେ କରୁଥିଲ, ସେ କେନ୍ତା କେନ୍ତା ରହବା ଟିକେ? ଇନର୍ କମେଡିଟା ତ ସବୁ ନାଟକରୁ ଟିକେ ଭିନ୍ନ ଧରଣର ଅଛି। ଆରୁ ମୁଇଁ କମେଡିଆନଟା ବେଲେ ମୁଇଁ ବି ରାଜ ପରିବାର ସାଙ୍ଗେ ଜଡ଼ିତ ରହେ, ଗୁମାସ୍ତା ହେ। ହେଲେ ରାଜ ପଣ୍ଡିତ ଯେନ୍ ଥିସି, ମୁଇଁ ତାର୍ ଭଞ୍ଜାର ଅଭିନୟ କରସି। ଆଉ ମୋର୍ କମେଡି ବେଲେ ସେ ମୋର୍ ମାଇଁ ସାଙ୍ଗେ ଯେନ୍ଟା ହେସି କମେଡିଟା। ଆର୍ ଇ ବର୍ଷ ଟିକେ ତାରୁ ଟିକେ ବେହତର କରବାକେ ବହୁତ ଟ୍ରାଏ କର୍ମା ଆରୁ। ବହୁତ ସୁନ୍ଦର କଥା। ଇ ନାଟରେ ଯେନ୍ ଅନେକ ଗୁଡ଼େ ତମେ ଗୀତ୍ ଗଉଛ, ଅଲଗା ଅଲଗା ନାଟରେ ଗୀତ୍ ଗଉଛ, ଟିକେ ହିଟ୍ ଗୀତ ଗୋଟେ ଦର୍ଶକ ବନ୍ଧୁକୁ ଶୁଣାଦେଲେ ବଢ଼ିଆ ହେନ୍ତା ଟିକେ। ମୋର୍ ଇ ନାଟରେ ମୁଇଁ ଯେନ୍ଟା ଗାଏସି ଏଣ୍ଟ୍ରି ଗୀତ୍, ସେ ଗାନାଟା ଗାଏବି। ପେରାପେଟା ଦୁର୍ଜିଆ ନାମ ମୋହର, କୋଶଲ ରାଇଜେ ଅଟେ ମୋ ଘର। ଆରେ ପେରାପେଟା ଦୁର୍ଜିଆ ନାମ ମୋହର, କୋଶଲ ରାଇଜେ ଅଟେ ମୋ ଘର। ରଖୁଥିସି ମୁଇଁ ସବୁ ଖବର, ହାଲ ହିସାବ ସବୁ ଖାତା ପତର। ରଖୁଥିସି ମୁଇଁ ସବୁ ଖବର, ହାଲ ହିସାବ ସବୁ ଖାତା ପତର। ଗୁମାସ୍ତା ଅଟେ ମୁଇଁ ରଜା ଘରର। ଏ ଦାଦା ଚିହ୍ନିଥିବ ହୋ, ଦିଦି ଜାନିଥିବ ଗୋ, ଦୁର୍ଜିଆ ନାମଟା ଅଟେ ମୋହର। ଦାଦା ଚିହ୍ନିଥିବ ହୋ, ଦିଦି ଜାନିଥିବ ଗୋ, ଦୁର୍ଜିଆ ନାମଟା ଅଟେ ମୋହର। ବହୁତ ସୁନ୍ଦର, ଲେକିନ୍ ଆମର ମ୍ୟୁଜିକ୍ ବାଜା ଟିକେ ମଜା ଲାଗତା ନି କି? ହଁ, ମ୍ୟୁଜିକ୍ ସାଙ୍ଗେ ଟିକେ ତାଲମେଲ ହେଲେ ଆଜ୍ଞା ଆଉ ଟିକେ ବହୁତ ଭଲ ଲାଗ୍ସି ଆରୁ। ଆଉ ନାଟ୍ ଛଡ଼ା, କମେଡି କରବାର୍ ଛଡ଼ା ବ୍ୟକ୍ତିଗତ ଜୀବନରେ କାଣା କରସ? ମୁଇଁ ବ୍ୟକ୍ତିଗତ ଜୀବନରେ ତ ମୁଇଁ ଗୋଟେ ମେଡିକାଲରେ ମୁଇଁ କାମ କରସି। ଆର୍ ସବୁ ତ ହେନ୍ତି ଚାଲିଛେ ଘରେ ସବୁ ଆରୁ। ଘରେ ସବୁ ଠିକ୍ ଠାକ୍? ହଁ, ବହୁତ ବଢ଼ିଆ। ବିହା ବର୍ତ୍ତନ? ବିହା ବର୍ତ୍ତନ ନାଇଁ ହେବାର୍ ତା। ଆରୁ କଲାକାର ଜୀବନ ବେଲେ ସାର୍, ଇଟା ଆମର୍ ପିଢ଼ିରୁ ଚାଲି ଆସୁଛେ। ଆମର୍ ବୁଢ଼ା ଦାଦା କରୁଥିଲେ ନାଟକ, ତାପରେ ଆମର୍ ବାପା କରୁଥିଲେ, ଏବେ ମୁଇଁ କରୁଛେଁ। ଆର୍ ଆଗକେ ବଢ଼ବା ବୋଲି ତ ଆଶ କରୁଛେଁ ବୋଲେ ତ, ସେଟା ଆଗକେ କାଣା ହେବା, ସେଟା ଆଗକେ ଜନା ପଡ଼ବା। ଭଗବାନ ସେଟା କହବା। ତ ଏଥିରେ କିଛି କମେଡି ଗୀତ ଟାଇପ୍ର, ବୋଇଲେ ଗୀତ ନାଇଁ, ଡାୟଲଗ୍ ମାନେ କେତେଟା? ଡାୟଲଗ୍ ବେଲେ ତ ହେତେ କିଛି ନାଇଁ ନା। ଇସ୍, କି କଥା ହେଲା ରେ ବାପା! ଆଜି ଦେଖୁନ ଆଜ୍ଞା, ଟେନସନ୍, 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 ସବୁଆଡ଼େ ଟେନସନ୍। ଆମ ରାଜା ଘରେ ଟେନସନ୍ ଦେଉଛନ୍ତି, ଆଉ ସେନାପତି ବାବୁ ବି ଟେନସନ୍ ଦେଉଛନ୍ତି। ଆଉ ଆଜିର ପାଗଟା ଦେଖନ୍ତୁ ସାରେ, କେମିତି ଟେନସନ୍। ଦେଖୁନ, ବାଦଲଟା କେମିତି ମୁହଁ ଫୁଲେଇକି ରଖିଛି। ଆଉ ଦେଖନ୍ତୁ ସାରେ, ଏଇ ବାଦଲ ଫୁଲେଇବାରେ ଗରମଟା କେମିତି ହେଉଛି, ଝାଲଟା କେମିତି ବୋହି ଯାଉଛି ସାରେ, ଏଇଟା ଗୋଟେ ବି ଟେନସନ୍ ସାରେ। ଆଉ ଟେନସନ୍ ସାରେ, ବର୍ଷା ଯଦି ହୁଅନ୍ତା ସାରେ, ଆମ ଚାଷୀ ଭାଇମାନେ ଧାନ ବୁଣନ୍ତି, ସେଇଟା ଗୋଟେ ବି ଟେନସନ୍ ସାରେ। ହେଲା ରେ ବାପା। ବହୁତ ସୁନ୍ଦର ଆଜ୍ଞା, ଆଉ ଆପଣଙ୍କର ସାଙ୍ଗେ କଥା ହେଇକିନା ବି ବହୁତ ସୁନ୍ଦର ଲାଗଲା। ଏନ୍ତା ହିଁ ଆପଣ କଲା ଆଗକେ ବଢ଼ୁଥାଉ, ଆଗକେ ବଞ୍ଚିଥାନ୍ ରହୁ, ନାଇଁ କେଁ? ଧନ୍ୟବାଦ। ଆଉ ଆମର କଳାକାର ୱାର୍ଲଡ ଚ୍ୟାନେଲର ଟିକେଶ୍ୱର ଦାଦାକେ ବି ବହୁତ ବହୁତ ଧନ୍ୟବାଦ କି ହେତ୍କି ଦୂର ଆସିକରି ଆମର୍ ଫୁରସୁଙ୍ଗିଆରେ ଇଣ୍ଟରଭ୍ୟୁ କରିଛନ୍। ଆଉ ବହୁତ ଜାଗାକେ ଯାଇକରି ତାକର୍ ଆମର୍ ନାଟକ୍‌ର ଭିଡ଼ିଓ ବନଉଛନ୍, କୀର୍ତ୍ତନର ଭିଡ଼ିଓ ବନଉଛନ୍। ସେଥିର୍ ଲାଗି କଳାକାର ୱାର୍ଲଡ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍ କରବେ। ଆଉ ଆମର୍ ମହେନ୍ଦ୍ର ବବାର ଚ୍ୟାନେଲ୍, ମହେନ୍ଦ୍ର ଗୁରୁ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ। ଆମର୍ ଯେତେ ବି ନାଟକ୍ ଚ୍ୟାନେଲ୍, ଯେତେ ବି ସପୋର୍ଟ କରିଛନ୍ ୟୁଟ୍ୟୁବର୍ ଭାଇମାନେ, ସବକର୍ ଚ୍ୟାନେଲ୍‌କେ ଲାଇକ୍ ସବସ୍କ୍ରାଇବ୍ କରି କରି ସପୋର୍ଟ କରବେ, ଯେନ୍ତା କି ଆର୍ ଆଗକେ ଆଗକେ ନୂଆ ନୂଆ ଭିଡ଼ିଓ, ନୂଆ ନୂଆ କୀର୍ତ୍ତନ ଭିଡ଼ିଓ, ନାଟକ୍ ଭିଡ଼ିଓ ମାନେ ନ୍ୟୁ ନ୍ୟୁ ଅପଡ଼େଟ୍ ଦେବେ। ଯେନ୍ କି ଯେତେବେଲେ ତ ମଞ୍ଚରେ ଦେଖୁଛନ୍, ଯେନ୍ ମାନେ ଯେ ମଞ୍ଚକେ ଯିକରି ନାଇଁ ଦେଖି ପାରବା, ଯେନ୍ତା କି ଦୂରେ ହଉଛେ ନାଟକ୍, ଦେଖି ଯାଇ ନାଇଁ ପାରବା, ସେମାନର୍ ଲାଗି ଆମର୍ ୟୁଟ୍ୟୁବର୍ ଭାଇ ମେହନତ୍ କରି କରି, ଏତ୍କି ମେହନତ୍ କରି କରି ଯେନ୍ ଭିଡ଼ିଓ ବନଉଛନ୍, ଆଉ ସେମାନେ ଯେନ୍ ଲୋକମାନେ ଯାଇ ନି ପାରବା, ଦେଖି ନି ପାରବା, ସେମାନେ ଘରେ ବସିକରି ନାଟ୍‌କେ ଉପଭୋଗ କରିଛନ୍। ସେଥିଲାଗି ୟୁଟ୍ୟୁବର୍ ଭାଇମାନକେ ବି thank you ହେ, ମୋର୍ ଦିଲ୍ ସେ ଧନ୍ୟବାଦ ହେ। ବହୁତ ବହୁତ ଧନ୍ୟବାଦ, thank you. ଆମର୍ ସେ ଆମର୍ ଫୁରସୁଙ୍ଗ ନାଟର ଆଉ ଜଣେ ଆମର୍ ଆଜ୍ଞା ଅଛନ୍। ତ ଆଜ୍ଞା ନମସ୍କାର ଆଜ୍ଞା। ଆଜ୍ଞା ନମସ୍କାର। ଆଉ ଆପଣଙ୍କର ରୋଲ୍‌ଟା ଇନ କେନ୍ ରୋଲ୍‌ଟା ଦିଆହେଇଛେ ଆଜ୍ଞା? ଇନ ଆଜ୍ଞା କମେଡି ମାମୁ ଭୂମିକାରେ ଲିଭୁଛେ ଆଜ୍ଞା। ଆଜ୍ଞା। ଆଉ ଫୁରସୁଙ୍ଗ ନାଟକରେ ତ ଆପଣ ଅନେକ ବର୍ଷ ଧରି ବୋଧେ କାମ କଲେଣି କି ଇନ? ହଏ ଆଜ୍ଞା, ମାଟି ନେ ଜନ୍ମ ନି କରି ଆଜ୍ଞା। ଆଜ୍ଞା। କଲାଟା ଯେନ୍ତା ଚାଲିଛେ, ଆଜ୍ଞା। ସାଥେ ପାଥି କରି ଆଜ୍ଞା ଚାଲିଛେ। ଆଜ୍ଞା। ପାଖାପାଖି 30-32 ବର୍ଷ ପାଖାପାଖି ହେଇଥିବା ଆଜ୍ଞା। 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 ଆଉ ଆପଣଙ୍କର ନାଁ ଗାଁ ଟିକେ ଦର୍ଶକ ବନ୍ଧୁ କହିଲେ। ଆଜ୍ଞା। ଆଜ୍ଞା, ମୋର୍ ନାଁ ହେଲା ଖମନଲାଲ ସାହ। ଆଜ୍ଞା। ଗାଁ ହେଲା ଫୁରସୁଙ୍ଗ, ଆଜ୍ଞା। ଥାନା ସିନାପାଲି, ଆଜ୍ଞା। ଜିଲ୍ଲା ନୂଆପଡ଼ା। ଆଜ୍ଞା। ଫୁରସୁଙ୍ଗ ନାଟର ଆକ୍ଚୁଆଲି ଦର୍ଶକ ବନ୍ଧୁ ଯେନ୍ଟା ତାଙ୍କର ପୁରାଣିକ ନାଟ ଥିଲା, ସେଟା ପୁରା ତାର ମାନେ ସୁପର ଡୁପର ହିଟ୍ କହିଲେ ବି ଚଲବା ନି କି ଆଜ୍ଞା? ଆଜ୍ଞା। ତ ସେ ପୁରାଣରେ ଅନେକ ଗୁଡ଼ିଏ ଦର୍ଶକ ବନ୍ଧୁ ଭଲ ପାଇବା ଦେଇଛନ୍, ସେଥିରେ ଆଜ୍ଞା କମେଡ଼ିଆନ ରୋଲ୍ କରୁଥିଲେ। ଆଉ ଏବେ ଯେନ୍ କୋଶଲି ନାଟକ ଯେନ୍ଟା ଚାଲିଛେ, ଏଥିରେ ବି ଆଜ୍ଞା ମାମୁ ଭୂମିକାରେ କମେଡ଼ି ରୋଲ୍ କରିଛନ୍। ତ ଆଜ୍ଞା କିଛି କମେଡ଼ି ଗୀତ ଗୁଟେ ହେଲା କି ଡାୟଲଗ୍ ପଦେ ଶୁନା ଦେଲେ ବଢ଼ିଆ ହେତା ଆଜ୍ଞା। ଆଜ୍ଞା, କମେଡ଼ି ଡାୟଲଗ୍ ପଦେ କହିଦେସିନ୍ ଆଜ୍ଞା। ଆଜ୍ଞା। ହଇ। ବହି ଗଲା। ହା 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 ହା, ବହି ଗଲା। ବୋହିବିନି? ନା ନା, ମୁଁ କ'ଣ ବୋହିବିନି? ମୋ ନାଁଟା ପରା ଦେବାନନ୍ଦ ବହିଦାର। ସଲା ଏମିତି ବୋହେଇବି ଯେ ତାଲି ବଜେଇ କରି ଅଖ ଧଉଥିବ ଆଉ ଗୁଣ ଗାଉଥିବ, ବୁଝିଲଟି ଚକାଡୋଲା? ଆମ ରାଜା ଯେମିତି କାମ ଉପରେ କାମ ଲଦି ଦେଇଛନ୍ତି ଯେ ସଲା ଏ ମଣିଷଟାକୁ ଟିକେ ବି ଫୁରସତ ମିଳୁନି। ଓହୋ, ମୋ ଗୋଡ଼ ହାତ ବିନ୍ଧି ହେଉଛି। ଚମେଲି, ଆଲୋ ଏ ଚମେଲି, କୁଆଡ଼େ ଗଲୁ ବା? ଏଁ, ଏପଟେ କବାଟ ଝରକା ସବୁ ଖୋଲା, ଘର ଦେଖିଲା ବେଳକୁ ପୁରା ଶୂନଶାନ। ଏଇଟା କି କଥା ମ? ଚମେଲି, ଆଲୋ ଏ ଚମେଲି। ବହୁତ ସୁନ୍ଦର ଆଜ୍ଞା। ଆପଣଙ୍କର ତାର ମାନେ ମୁଇଁ ତ ଦର୍ଶକ ପର୍ସନାଲି ଦେଖିଛେ ଆଜ୍ଞା, ଏଟା ବହୁତ ସୁନ୍ଦର ଲାଗ୍ସି କମେଡ଼ି। ଆଜ୍ଞା, ବ୍ୟକ୍ତିଗତ ଜୀବନରେ କାଣା କରସନ୍ ଆପଣ ଆଜ୍ଞା? ଆଜ୍ଞା, ବ୍ୟକ୍ତିଗତ ଜୀବନରେ ମୋଟା ବୋଇଲେ ଚାଷୀ କାମ ଆଜ୍ଞା ମୁଇଁ। ଆଜ୍ଞା। ହଇ, ବାବୁ ମାନେ ଦୁଇଟା ଯେନ୍ଟା ଅଛେ ଆଜ୍ଞା, ସେମାନେ କିଛି କାମ କରବାର୍ ମିସ୍ତ୍ରୀ ଆକାର କି ଲେବର ନା କରସନ୍। ଆଜ୍ଞା। ଆର୍ ମୋରଟା ବୋଇଲେ ଆଜ୍ଞା ଚାଷୀ କାମ ଏକା। ଆଜ୍ଞା। ଗୁଟେ କଥା ବହୁତ ସୁନ୍ଦର ଲାଗେ ଆଜ୍ଞା, ଯେହେତୁ ଆପଣଙ୍କର ଗାଁରେ ନାଟ, ଗାଁର ଅନୁଷ୍ଠାନରେ ଆପଣ ଯେନ୍ ଦିନ ଷ୍ଟାର୍ଟ ହେଇଛେ ସେଦିନ ବୋଧେ ନାଇଁ କେଁ? ଆଜ୍ଞା। ବୋଇଲେ ଆଜ୍ଞା, ପୂର୍ବ ପୁରୁଷ ଯେନ୍ଟା ପରମ୍ପରା ଅନୁସାରେ ଚଲି ଆସିଛେ କଲା ଜିନିଷଟା, ଆଜ୍ଞା। ଯେନ୍ତା ଲୋକ୍ କହେସନ୍ ଆଜ୍ଞା, ଆଜ୍ଞା। ଏଟା କଲାଟା ଆମର୍ ପେସା ନିସେ ଆଜ୍ଞା, ଆଜ୍ଞା। ନିଶା ଏ। ଯେନ୍ତା ହରି ନାମ ନା କହେସନ୍, ଆଜ୍ଞା। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିସି ନି ବଲସତ୍ ଆଜ୍ଞା। ଆଜ୍ଞା। ସେ ବାରେ ଆଜ୍ଞା, ଯେତେବେଲେ ନାଟ୍ ନା ଆସଲି ଆଜ୍ଞା, ଆଜ୍ଞା। ହେନ ମଜିକ ରହିଯାଇଛେ ଆଜ୍ଞା ଆରୁ। ବହୁତ ସୁନ୍ଦର କଥା ଆଜ୍ଞା। ଆଉ ଏନ୍ତା ହିଁ ଆପଣଙ୍କର କଲା ଆଗକେ ଆଗକେ ବଞ୍ଚିଥାଉ, ନାଇଁ କେଁ? ଆଜ୍ଞା। ତ ଦର୍ଶକ ବନ୍ଧୁ, ଆହୁରି କଳାକାର ଅଛନ୍, ତାଙ୍କର ସାଙ୍ଗେ କଥାବାର୍ତ୍ତା ହେମା ତାଙ୍କର ବିଷୟରେ। ଦର୍ଶକ ବନ୍ଧୁ, ଆମର ସାଙ୍ଗେ ଅଛନ୍ ଆମର ଫୁରସୁଙ୍ଗ ନାଟକର, ଯେନ୍ଟା କି ସଖୀ କହିଲେ ବି ଚଲବା, ଆର୍ କିଛିଟା କମେଡ଼ି ସିନ୍ ବି କରସନ୍। ତ ପହେଲା ଦାଦା, ଆମର ଚ୍ୟାନେଲ୍କେ ସ୍ୱାଗତ। ଆଜ୍ଞା, ନମସ୍କାର। ଆଉ ତମର ପରିଚୟ ଟିକେ ଦର୍ଶକ ବନ୍ଧୁକେ ଦିଅ ଟିକେ। ମୋର୍ ନାଁ ହଉଛେ ଯୁଗେ। ମୋର୍ ଗାଁ ହଉଛେ ଫୁରସୁଣ୍ଡ, ବ୍ଲକ୍ ସିନାପାଲି, ଜିଲ୍ଲା ନୂଆପଡ଼ା। ତ ଆଜ୍ଞା, ଫୁରସୁଣ୍ଡରେ ଆଖା ମୁଇଁ କରସି, ଆର୍ ଫୁରସୁଣ୍ଡରେ ଷ୍ଟାର୍ଟିଂରୁ ଅଛେ ନା, ଆର୍ ଫୁରସୁଣ୍ଡରେ ସଖୀ ଭୂମିକାରେ ମୁଇଁ ଅଭିନୟ କରୁଛେ, ଆର୍ କରୁ ଆଖା ଥିମି। ବହୁତ ସୁନ୍ଦର କଥା। ଆଉ ଇ ଭଳିଆ କମିଟମେଣ୍ଟ ତାର ମାନେ ସବୁ କଳାକାର ନାଇଁ ଦେଇପାରନ୍। ଦର୍ଶକ ବନ୍ଧୁ, ଯେନ୍ଟା ଆପଣମାନେ ବି ଦେଖୁଛନ୍, ଅନେକ ଗୁଡ଼େ ଗାଁରେ, ଇ ଗାଁର କଳାକାର ହେ ଗାଁକେ ଯାଉଛନ୍, ହେ ଗାଁଟା ଇଆଡ଼େ ଆସନ୍। ତ ସେଥିର୍ ଲାଗି ଯୁଗେ ଭାଇକେ ବି ବହୁତ ବହୁତ ଧନ୍ୟବାଦ ଯେ ନିଜ ଅନୁଷ୍ଠାନ, ଗାଁର ଅନୁଷ୍ଠାନକେ ଆଗକେ ବଢ଼ାବାର୍ ଲାଗି ତାର ମାନେ ଚେଷ୍ଟା ଚାଲିଛେ, ନାଇଁ କେଁ? ଉଦ୍ୟମ ତ ଚାଲିଛେ, ଲେକିନ୍ ଲୁକ୍‌କେ ଦେଖିଲେ ଲୋକ୍ ବୋଲବେ ଭିଲିଆନ୍ ବୋଲିକିନା, ଲୁକ୍ କେନ୍ତା କେନ୍ତା ଏନ୍ତା ହେଇଗଲା? ଆଜ୍ଞା, ତ ଲକ୍ଷ୍ମୀ ପୂଜା ସିଜନ୍ ସରାଲି। ନାଟ୍। ତ ମୁଇଁ ବାହାରଲି ମୁମ୍ବାଇ। ତ ହେନ ପ୍ରୋଗ୍ରାମ୍ ନାଇଁ କରି ଆଜ୍ଞା। ତ ମେଛାଡାଣ୍ଡି ଟିକେ ବଢ଼ି ଯାଇଛେ ଆରୁ ଭିଲିଆନ୍ ଯେନ୍ତା। ହଏ, ହଏ। ତ ଆକ୍ଚୁଆଲି ଇଥିରେ ତମର କ୍ୟାରେକ୍ଟର ରୋଲ୍ ଗୁଟେ ବି ଅଛେ, ସଖୀ ରୋଲ୍ ବୋଧେ ଅଛେ ନାଇଁ କେଁ? ହଏ ଆଜ୍ଞା। ବୋଇଲେ ଦୁଇଟା। ହଏ, କମେଡି ଗୁଟେ ବି ଅଛେ, ସଖୀ, ପହେଲା ସଖୀ ଅଛେ, ଲାଷ୍ଟରେ କମେଡି ଅଛେ। କମେଡି ଅଛେ ନାଇଁ କେଁ? ହଏ ଆଜ୍ଞା। ତ ସଖୀ ରୋଲ୍ ଯେହେତୁ ଆଗରୁ କରୁଥିଲ, କ୍ୟାରେକ୍ଟର ରୋଲ୍ କରବାଟା ଡିଫିକଲ୍ଟ ଏ କି ସଖୀ ରୋଲ୍ କରବାଟା ଡିଫିକଲ୍ଟ ଏ? ସଖୀ ରୋଲ୍ ବି ବହୁତ ଭଲ୍ ଲାଗ୍ସି। କେନ୍ତା କି ମିଲନ୍ ସିନ୍ ନେ ତ ଦେଖ, ହିରୋ ହିରୋଇନ୍ ସାଙ୍ଗେ, ସେମାନଙ୍କର ସାଙ୍ଗେ ବହୁତ ନାଚବାକେ ବି ବହୁତ ଭଲ୍ ଲାଗ୍ସି। ହିରୋ ବି କହୁଥିବେ କି ସମ୍ବଲପୁରୀ ସଙ୍ଗରେ ଗାନା, ତ ହେନ ବି ନାଚବାକେ ଭଲ୍ ଲାଗ୍ସି। ଆର୍ ହିରୋଇନ୍ ପାଖେ ବି ନାଚବାକେ ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି ଆଜ୍ଞା। ତ ହେଥିର୍ ଲାଗି ସଖୀ ଭୂମିକାରେ ଛାଡ଼ବାକେ ଟିକେ ଖୁବ୍ ବହୁତ ହି ଲାଗ୍ସି ଆଜ୍ଞା। ତ କମେଡି କାଁ ଲାଗେ, କମେଡି ନେ ଆର୍ ବହୁତ ଭଲ୍ ଲାଗୁଛେ। କମେଡି ନେ ବହୁତ ଭଲ୍ ଲାଗୁଛେ। ତ ଆଜ୍ଞା, ଏଟା କମେଡି ନେ କାଏଁ କାଜେ ଭଲ୍ ଲାଗୁଛେ କି ମତେ ଅଲଗା ରୋଲ୍ ଗୁଟେ କରୁଛେ ମୁଇଁ। ନିହାତି। ସଖୀରୁ ଅଲଗା ରୋଲ୍ ଗୁଟେ କରୁଛେ କମେଡି। ତ ହେନ ମୁଇଁ ସେ କମେଡି ସାଙ୍ଗର୍ ଯେନ୍ ଦୁର୍ଜିଆ ଅଛନ୍, ସେମାନଙ୍କର୍ ଟିକେ କରବାକେ ମତେ ଭଲ୍ ଲାଗୁଛେ। ତ ସଖୀ ଗୀତ୍ ଗୁଟେ କି କମେଡିର କେନ୍ ଗୀତ୍ ଗୁଟେ ଶୁନା ତ ବେଲେ ବଢ଼ିଆ ହେତା ଟିକେ ଦର୍ଶକ ବନ୍ଧୁକେ। କମେଡି କେଁ? କମେଡିର ଗୀତ, ଯେନ୍ ଗୀତ ଗୁଟେ ବି। ନାଇଁ, ସଖୀ ଆଜ୍ଞା, ସଖୀର୍ ଗୀତ୍ ବି ଟିକେ କହିଦେସି। ଫେର୍ ଲାଷ୍ଟରେ ତ କମେଡି କହେମି। ଠିକ୍ ଅଛେ। ହଏ ଗୋ ମୁଖିଆର ଝି, ତୁ ମୋର୍ ମୁଖିଆର ଝି, ଆମର୍ ମୁଖିଆର ଝି। ହେ 17 ଗଲା 18 ହେଲା, ହେଲାନ ବିହାର ବତର। ହଁ, ହଁ, 17 ଗଲା 18 ହେଲା, ହେଲାନ ବିହାର ବତର। ଏବେ ତ କହିଦିଅ ଫୁଲ, ତୁମେ ଦେଇଛ କାହାକୁ ଚିଠି ପତର? ହେ ତୁମ ଠୁମକା ଠୁମକା ଗାଲ୍, କଲର୍ ଲଗା ବାଲ୍, ତମେ ଦିଶୁଛ କେତେ ସୁନ୍ଦର। ହେ ତୁମର କଇଁରି କଇଁରି ବାଲ୍, ପାଉଡର ମଖା ଗାଲ୍, କାଏଁ ଯେ ହେଉଛ ଏତେ ଫେସନ? ହେ କେତେ ଦେଖୁଛ ତୁମେ ଦର୍ପଣ, କେତେ ଦେଖୁଛ ତୁମେ ଦର୍ପଣ? କେନ୍ ରସିଆକେ, କେନ୍ ରସିଆକେ କରୁଛ ମନ, ଫୁଲ ଗୋ କହିଦିଅ ନ। କେନ୍ ରସିଆକେ କରୁଛ ମନ, ଫୁଲ ଗୋ କହିଦିଅ ନ। ବହୁତ ସୁନ୍ଦର। ଆଉ ନାଟ୍ ଛଡ଼ା ପାରିବାରିକ ଜୀବନରେ କାଁ କାଣା କରୁଛ? ନାଟ୍ ଛଡ଼ା ବେଲେ ଦାଦା, ମୁମ୍ବାଇରେ ଏନ୍ତା ଟିକେ ପେଣ୍ଟରେ ଏନ୍ତା କାମ୍ କରସି। ଫେର୍ ଘରେ ବି ଚାଷବାସ୍ ଟିକେ ହେଲ୍ପ କରୁଛନ୍। ହେଲ୍ପ କରୁଛେ ଘର୍ ନ। ନିହାତି ଭାବେ। ଆଉ ବହୁତ ସୁନ୍ଦର କଥା, ଚାଷୀ ଜୀବନ ତ ଯେହେତୁ ଚାଷବାସ କରବାଟେ, ଆଉ ଫ୍ରି ଟାଇମ୍ରେ ବି ଅନେକ ଗୁଡ଼ିଏ କାମ ଅଛେ, ନାଇଁ କେଁ? ହଁ, ଆଜ୍ଞା। ତ ବହୁତ ବହୁତ ଧନ୍ୟବାଦ ଭାଇ, ଏନ୍ତା ହିଁ ଆପଣଙ୍କର କଲା ବଞ୍ଚିଥାଉ, ଆଗକେ ବଢ଼ୁଥାନ୍। ତ ଚାଲନ୍ତୁ ଦର୍ଶକ ବନ୍ଧୁ, ଆହୁରି କଳାକାର ଅଛନ୍, ତାଙ୍କର ସାଙ୍ଗେ କଥାବାର୍ତ୍ତା ହେବା। ତ ଦର୍ଶକ ବନ୍ଧୁ, ଫୁରସୁଣ୍ଡ ନାଟକରେ ଯେନ୍ଟା ଆଉ ଗୋଟେ ମେନ୍ ଚରିତ୍ର, ଯେନ୍ଟା କି ଝିଅର ବାପା, ନାଇଁ କେଁ? ହଏ। ତ ଝିଅର ବାପା ରୋଲ୍ ଆମର ଭାଇନା କରସନ୍। ତ ପହଲା ତ ଦର୍ଶକ ବନ୍ଧୁ, ତମର ଟିକେ ପରିଚୟ ଟିକେ ଦେଇଦିଅ ଟିକେ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେଁ ସୁଶାନ୍ତ କୁମାର ସାହ। ମୁଇଁ ଏକା ଫୁରସୁଣ୍ଡର ଏକା, ଆରୁ ଫୁରସୁଣ୍ଡରୁ ଆଗେ ନାଟ କରି ଆସୁଥିଲେ, ଯେନ୍ତା କି ଆମର୍ ବାପା ବି ଫୁରସୁଣ୍ଡରେ କରୁଥିଲେ, ଦାଦା ବି କରୁଥିଲେ। ଆମର୍ ବୋଇଲେ ପରମ୍ପରା ଚାଲି ଆସିଛେ ଯେନ୍ତା କି ନାଟ କଲା ଗୁଟେ। ଆର୍ ସେ କଲାକେ ବଞ୍ଚେଇ ରଖବାର୍ ଲାଗି ଏଜା ଆମେ ଚେଷ୍ଟା କରୁଛୁଁ, ଆରୁ ହେତାର୍ ଲାଗି ଆମେ ନାଟ କରି ଚାଲି ଆସିଛୁଁ। ନିହାତି ଭାବେ। ଆଉ ଆଗେ ମୁଇଁ ହିରୋର ବାପା ରୋଲ୍ କରୁଥିଲି, ଯେନ୍ଟା କି ଧର୍ମପିତା ରୋଲ୍ ଗୋଟେ, ଆମର୍ ଶ୍ୱେତ ବସନ୍ତ ନାଟରେ। ଆର୍ ସେ ନାଟର କଲାରେ ଯେନ୍ଟା କି ମୋର୍ ଭୂମିକାକେ ଦେଖିକରି ଆମର୍ ଗାଁର ଯେନ୍ କମିଟି ଲୋକମାନେ ପ୍ରଶଂସା କରି କରି ଏବେ ସେ ସେମ୍ କ୍ୟାରେକ୍ଟରର ରୋଲ୍ ଗୋଟେ, ଯେନ୍ଟା କି ହିରୋଇନର ବାପା ରୋଲ୍ ଦେଇଛନ୍, ଆଉ ସେ ଅଭିନୟ ମୁଇଁ ଏବେ କରୁଛେଁ। ନିହାତି ଭାବେ। ବହୁତ ସୁନ୍ଦର କଥା ଦର୍ଶକ ବନ୍ଧୁ। ଆଉ ଏଥିରେ ବି ବାପା ରୋଲ୍ ଯେହେତୁ କରିଛ, ଆଗକୁ ବି କରୁଥିଲ, କିନ୍ତୁ ଏଥିର ଷ୍ଟୋରି ସେଥିର ଷ୍ଟୋରି ଟିକେ ବି ନାଇଁ ଭିନ୍ନ ଧରଣର ଥିବା। ହଁ, ଭିନ୍ନ ଧରଣର ଟିକେ ଅଛି ଆଜ୍ଞା। ସେଥିର୍ ଷ୍ଟୋରି, ଏଥିର୍ ଷ୍ଟୋରି ଉପରେ। ଇଥିର୍ ଷ୍ଟୋରି ଗୋଟେ ଏବେ ହେଟା ଯେନ୍ଟା କରୁଥିଲୁ ଆମେ ପୌରାଣିକ ନାଟକଟା, ଏଇଟା ଆଧୁନିକ ହିସାବେ ଟିକେ ନିକରି କରି ଆସିଛୁଁ। ଯେନ୍ଟା କି ଆଜକାଲର ଡିମାଣ୍ଡ ଅଛି ଆଧୁନିକ ନାଟ କରବାର୍ ଲାଗି, ପୌରାଣିକ ନାଟ ବୋଇଲେ ଟିକେ ଏବେ ଲୋକ୍ ପସନ୍ଦ ନାଇଁ କରବାର୍, କାଏଁ ଆଜ୍ କହି ନି ପାରେ। ଦର୍ଶକ ଉପରେ ସେଇଟା ନିର୍ଭର ଏ। ବାକି ଇଥିନେ ଏବେ ଆମେ ହେତିନେ ଯେନ୍ଟା କହୁଥିଲୁ ଆମେ ଓଡ଼ିଆ ଭାଷାରେ କହୁଥିଲୁ, ଇଥିନେ ଏବେ ଯେନ୍ଟା କହୁଛୁଁ ଆମେ ସମ୍ବଲପୁରୀ ଭାଷାକେ ନିକର କହୁଛୁଁ, କୋସଲି ଟାଇପ୍ରେ ନିକର କହୁଛୁଁ। କେଁ ଆଜ୍ କି ଆମେ ଆଦିବାସୀ ରୋଲ୍ ଗୋଟେ କରୁଛୁଁ। ଆରୁ ହିରୋଇନର ବାପା ରୋଲ୍ କରୁଛେଁ, ଯାର୍ କି ମା ନାଇନେ, ତାକେ ଛୋଟ୍ ବେଲ୍ନୁ, ତାମାନେ ନିଜର୍ ଜୀବନ୍ନୁ ଅଧିକ୍ ଭଲ୍ ପାଇଲା ପରା ପୋଷିକରି ଯାକେ କରୁଛେଁ। ଆର୍ ସେ ଯେନ୍ତା ଗୋଟେ ତାର୍ ଅଲଗା ଲୋକର୍ ସାଙ୍ଗେ ସମ୍ପର୍କ ନିକରି ଯେନ୍ତା କି ପ୍ରେଗନେଣ୍ଟ ହେଇଯାଏସି, ସେ ତାର୍ ସିନ୍‌କେ ଦେଖିକରି ବେଲେ ଗୁଟେ ବାପାର ହୃଦୟ କେନ୍ତା ଲାଗୁଥିବା କି ନିଜର୍ ଝିଅ ଗୁଟେ ଅଲଗା ପିଲା ସାଙ୍ଗେ ରହିକରି ଏନ୍ତା ହେଇଗଲା। ଆର୍ ସେ ଷ୍ଟୋରି ଗୁଟେ ପୁରା ବହୁତ ପେଥେସ୍ ଷ୍ଟୋରି। ସେ ନାଟ୍‌ରେ ଯେନ୍ତା ପିତା ତାର୍ ପିଲାକେ ପୂଜବା ଲାଗି ସେ ଛାଡ଼ି ଦେସି, ଇ ନାଟ୍‌ରେ ବି ସେମ୍ ସେ ସିଚୁଏସନ୍‌ଟା ଆସିଯାଏସି। ହଏ, ଦୁଇଟା ସେ ଗୋଟେ ସିନ୍ ଭଲିଆ ଲାଗିଯାଏସି, ଲାଷ୍ଟର ଏଣ୍ଡିଂ ସିନ୍‌ଟା। ଷ୍ଟାର୍ଟିଂଟା ଟିକେ ଅଲଗ୍ ଅଲଗ୍ ଅଛେ, ବାକି ବହୁତ ବଢ଼ିଆ ଲାଗ୍ସି ଇ ସିନ୍‌ଟେ କରବା ଲାଗି। ନିହାତି ଭାବେ। ହଏ। ଆଉ ମୁଇଁ ଦେଖିଛେ ସ୍ପେଶାଲି ଆପଣଙ୍କର ତାର୍ ମାନେ ଇମୋସନାଲ୍ ସିନ୍ ଯେନ୍ଟା ରହେଲା, ସେଟା ମାନେ ଟିକେ ବହୁତ ସୁନ୍ଦର ଭାବେସି। ତ ଦର୍ଶକ ବନ୍ଧୁକେ ସେ ସିନ୍‌ର ଟିକେ ଭଲିଆ ଝଲକ୍ ଟିକେ ଦେଖାଦେଲେ ବଢ଼ିଆ ହେତା ଟିକେ। ବେଲେ ଏବେ ଗୋଟେ ସେ ରାଜା ପିଲାଟା ତାର୍ ସଙ୍ଗେ ବସିଥିସି, ଆର୍ ଡମରୁ ଯେତେବେଲେ ମତେ କହେସି, ଏନ୍ତା ଏନ୍ତା ତୋର୍ ଟୁକେଲ୍ ଏନ୍ତା ଏନ୍ତା କାମ୍ କରୁଛେ, ଯା ଦେଖି ଯା ବୋଲିକରି, ମୁଇଁ ଦେଖି ଯାଏସି, ଯେନ୍ତା ଦେଖିବାକେ ପାଏସି ଯେ ଅଲଗା ପିଲା ସଙ୍ଗେ ଗୋଟେ ରୋମାନ୍ସ କରୁଥିସି। ସେ ସିନ୍ ଦେଖିକରି ମୁଇଁ ଟିକେ ରାଗ୍ ହେଇଯାଏସି, ବାପା ଗୋଟେ ରାଗ୍ ହେବା ନା ଅଲଗା ପିଲା ସଙ୍ଗେ ଦେଖିଲେ। ତାର୍ ପରେ ଟୁକେଲ୍‌କେ ଗାଲି ଗଲୌଜ କରି କରି ସେ ରାଜ୍ ପିଲାକେ ମାର୍ ଧାଡ଼୍ ବି କରିଦେସି। ତାପରେ ରାଜା ପିଲା ଯେତେବେଲେ ପଲେଇ ଯାଏସି, ସେଡ଼କି ଟୁକେଲ୍ କହେସି ଯେ ନାଇଁ ବାପା, ସେ ମୋକେ ବିହା ହେଇଛନ୍, ମୋକେ ସମଲେଇର ମାର୍ ମନ୍ଦିର୍ ନେନିକରି ସିନ୍ଦୁର ଦେଇଛନ୍ ବେଲେ ମୋର୍ ହୃଦୟ ଟିକେ ପରିବର୍ତ୍ତନ ହେଇଯାଏସି। ମୁଇଁ ଭାବୁଥିଲି ଆଗର୍ ନୁ, ଗୁଟେ ବାପା ଭାବୁଥିସି କି ନିଜର୍ ଟୁକେଲ୍‌କେ ରାନୀ ବନେଇକରି ରଖ୍ମି, ଗୁଟେ ରାଜା ପିଲାକେ ଦେମି। ସେଥିର୍ ଡାୟଲଗ୍ ଗୁଟେ କହୁଛେଁ। ବେଲେ ସେ ସିଚୁଏସନ୍‌ରେ, ମା, ଏ ଫୁଲ, ସବୁ ଭୁଲ୍ ହେଇଗଲା ରେ, ସବୁ ଭୁଲ୍ ହେଇଗଲା। ମୁଁ ଅଜଣାରେ ଡମରୁ କଥାରେ ପଡ଼ି ରାଜା ବାବୁଙ୍କୁ ଗାଲି କଲି। ହେ ମା, ଆଜି ଇ ସୁନ୍ଦରପୁରର ସବୁ ଦେଖମେ ରେ, ଏ ମୁଖିଆର ଝି ରାନୀ ହେବା ରେ ମା, ରାନୀ ହେବା। ହେ ମୁଖିଆର ଝି, ଇ ବନରାଇଜ୍ ଛାଡ଼ି ରାଜମହଲକେ ଯିବୁ ରେ ମା। ହେ ଫୁଲ, ଫୁଲ, ଆରେ, ଆରେ ବାହା ଦେବି ତତେ ରାଜ ପୁଅକୁ। ବହୁତ ସୁନ୍ଦର ଦାଦା। ଆଉ ଆକ୍ଚୁଆଲି ସିନ୍ ଯେନେ ଦେଖବା ଦର୍ଶକ ବନ୍ଧୁ, ସେ ଏକା ତାର୍ ମାନେ ଜାନିପାରବା। ଏନ୍ତା ଆମେ କହିଦେଲେ କି ତାର୍ ମୁଇଁ ବି ଇଛନ୍ ଅଛେ, ଏଇ ଡାୟଲଗ୍ ଶୁନଲା କରି ମୋର୍ ବି ତମେ ଦେଖିପାରୁଥିବ ଭଲସେ। ତ ବହୁତ ସୁନ୍ଦର ତାର୍ ମାନେ ଷ୍ଟୋରି ବି ବହୁତ ସୁନ୍ଦର ଦିଆହେଇଛେ, ଆଉ ରୋଲର ମାନେ ବହୁତ ସୁନ୍ଦର ସୁନ୍ଦର ଏଥର କରାହେଇଛେ। ଆଉ ଦାଦା, ପାରିବାରିକ ଜୀବନରେ କାଣା କରସନ୍ ଆପଣ? ପାରିବାରିକ ଜୀବନ ବେଲେ ଆଜ୍ଞା, ମୁଇଁ ତ ଆକ୍ଚୁଆଲି ଚାଷୀ ପିଲାଟେ, ଆଉ ଚାଷ୍ କାମ୍ ଏକା ମୋର୍ ମୁଖ୍ୟ କାମ୍ ଏ। ଫିର୍ ବି ମୋର୍ ପାଖେ ଟ୍ରାକ୍ଟର ଦୁଇଟା ଅଛେ, ଯେନ୍ଟାକି ଚଲଉଛେଁ। ଆରୁ ହେତାର୍ ସଙ୍ଗେ ସଙ୍ଗେ ଚାଷ୍ କାମ୍ କରି କରି ମୋର୍ ଜୀବନ ଯାପନ କରୁଛେଁ। ହଏ। ଚାଷୀ ଲୋକ୍ ଯେହେତୁ ଚାଷ୍ ବାସ୍ କାମ୍ ବି କରବାଟା ଆରୁ ପାରିବାରିକ ତ ଯେନ୍ତା କଲେ ବି ନାଇଁ କେଁ। ଆଉ ହେ ଚାଷ୍ ବାସ୍ ଲାଗି ଆଜ୍ଞା, ଆମେ ସତ୍ କଥା କହେବାକେ ଗଲେ, ଯେଡ଼େ ଧାନ୍ ଆମର୍ କାଟ୍ବା ଟାଇମ୍ ହେଇଯାଏସି, ଏଡ଼କେ ପ୍ରୋଗ୍ରାମ୍ ଜାଦା ରହେସି। ଇ ବର୍ଷ ହେନ୍ତା ହେଇଗଲା କି ନାଟ୍ କରୁ କରୁ ଆଜ୍ଞା, ଜମିନ୍‌କେ ଯିନି ପାରି ଯେ କିଡ଼ା ଲାଗିଗଲା ଯେ ଦୁଇ ତିନିଟା ଡୋଲି ପୁରା ବରବାଦ୍ ହେଇଗଲା। ଫିର୍ ବି ଆଜ୍ଞା, ନାଟ୍ କଲା ନେ ଯେନ୍ ଖୁସି ମିଲସି ଆଜ୍ଞା, ଆମର୍ ଏଟା ପରମ୍ପରା ଚାଲି ଆଏସି ପୂର୍ବ ପୁରୁଷ ଠାନୁ ବଏଲେ ଚଲସି। ଆରେ କଲାକେ ଆଜ୍ଞା, ଆମେ କେନ୍ ବିଜନେସ୍ କିଏ ପରା ନି, ଆମର୍ ଆନ୍ତରିକ ଭିତରେ ମନ୍ ବିରୁ କରସୁଁ। ଆରୁ କଲା ଲାଇଫଟା ଆଜ୍ଞା, ଆମକେ ବହୁତ ଖୁସି ଲାଗ୍ସି ଆଜ୍ଞା। ନିହାତି ଭାବେ। କେଁ ଆଜକି କଲା ଲାଇଫ୍ ଲାଗି ଆଜ୍ଞା, ଆପଣ ବି ଚିହ୍ନିଛନ୍ ଆର୍ ଦୁନିଆ ଲୋକ୍ ବି ଚିହ୍ନିଛନ୍। ଯଦି ଗାଁରେ ଥିତୁଁ ହେ ଚାଷ୍ ବାସ୍ କରି କରି ବେଲେ ଆମର୍ ଫୁରସୁନ୍ ଅଲଗା ଲୋକ୍ ନାଇଁ ଜାନତେ ନେ। ନାଇଁ ଜାନତେ। ହେଟା ଗୋଟେ ବହୁତ ବଢ଼ିଆ ଜିନିଷ୍ ଲାଗ୍ସି ଆଜ୍ଞା। ନିହାତି ଭାବେ। ଆରୁ ଆପଣମାନେ ଯେନ୍ ୟୁଟ୍ୟୁବର୍ ବାଲେ ମାନେ ଆମକେ ସପୋର୍ଟ କରି କରି ଦୁରିଆ ଦୁରିଆ ନି ଆସିକରି ସୁଟିଂ କରୁଛନ୍ ଆର୍ ଆମକେ ତାମାନେ ଲୋକ୍ ପ୍ରତି ଲୋକ୍ ଲାଗି ଆପଣ ଆମକେ ଦେଖଉଛନ୍, ହେଟା ଆପଣମାନକେ ବହୁତ ଧନ୍ୟବାଦ ଆଜ୍ଞା। ଆରୁ ଦର୍ଶକମାନକେ ବି କହେବି ନମସ୍କାର। ଆପଣମାନେ ଏତ୍କି ଲାଇକ୍ ଦଉଥିବାରୁ, ଏତ୍କି ସ୍ନେହ ମମତା ଦଉଥିବାରୁ ସମସ୍ତଙ୍କୁ ମୋର ଆନ୍ତରିକ ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ ଦାଦା। ଏନ୍ତା ହିଁ ଆପଣଙ୍କର କଲା ଆଗକେ ଆଗକେ ବଞ୍ଚିଥାଉ, ଆଗକେ ବଢ଼ୁଥାନ୍। ଧନ୍ୟବାଦ। ଆପଣଙ୍କର ସପୋର୍ଟ ଥିବ ଆଜ୍ଞା, ସବୁଦିନ ଏନ୍ତା। ଦର୍ଶକ ବନ୍ଧୁ, ଫୁରସୁଙ୍ଗ ନାଟକରେ ଆପଣମାନେ ତାର୍ ମାନେ ଆଜ୍ଞା ମାନେ ଯେନ୍ତା କହୁଥିଲେ ଅଲରାଉଣ୍ଡର ଭୂମିକା ଭଳିଆ, ତ ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦର୍ଶକ ବନ୍ଧୁକେ ଦିଅନ୍ ଟିକେ। ଆଜ୍ଞା ନମସ୍କାର, ଆର୍ ସମସ୍ତ ଦର୍ଶକକୁ ନମସ୍କାର। ଆଜ୍ଞା। ସାର୍, ମୁଇଁ ହଉଛେଁ ଫୁରସୁଣ ଗାଁର, ନାଁ ମୋର୍ ଦୁର୍ବାସା, ଆଜ୍ଞା। ଆରୁ ଜିଲ୍ଲା ନୂଆପଡ଼ା, ବ୍ଲକ ସିନାପାଲି। ଆଜ୍ଞା। ଆଜ୍ଞା, ମୁଇଁ ମୋର୍ 8-10 ବର୍ଷ ହେଲା କଲାକାର ଜୀବନେ ଇ ଅନୁଷ୍ଠାନେ ଅଛେଁ ଆମର୍ ଗାଁର୍। ଆଜ୍ଞା। ଆରୁ ମୁଇକେ ଛୋଟିଆ ରୋଲ୍ ଗୋଟେ ଦିଆ ହେସି ଏନେ। ଆଜ୍ଞା। ଯେନ୍ଟା କି ସବୁ ରୋଲ୍ ମୁଇଁ କରିପାରିବି, ଅଲରାଉଣ୍ଡର। ଆଜ୍ଞା। ସେ ହିସାବେ ମୋକେ ଛୋଟିଆ ରୋଲ୍ ଦେସନ୍, ଯେନ୍ କଲାକାର ଯଦି ପହଞ୍ଚି ନି ପାରଲେ, ଖାଲି ହିରୋ, ହିରୋଇନ୍, ଲେଡ଼ିସ୍ ରୋଲ୍ ଛାଡ଼ି ଦି କରି, ଆଜ୍ଞା। ସବୁ ରୋଲ୍ ମୁଇଁ କରିପାରସି। ଆଜ୍ଞା। ବହୁତ ସୁନ୍ଦର କଥା ଆଜ୍ଞା। ଆଉ ଯେନ୍ କୌଣସି ରୋଲ୍ର ଗୋଟେ ବି ଗୀତ୍ ଫିତ୍ କାଣା ଗୋଟେ ଡାୟଲଗ୍ ଗୋଟେ ଶୁଣାଦେଲେ ବଢ଼ିଆ ଲାଗେ। ଡାୟଲଗ୍ ଗୋଟେ କହେସି ନା ଆଜ୍ଞା। ଆଜ୍ଞା। ହ୍ୟାଲୋ ମାଇ ଡାର୍ଲିଂ କସ୍ତୁରୀ, ଆରେ ଦେଖ, ତୁମ ବାଦଲଟା ତୁମ ପାଖକୁ ଚାଲି ଆସିଛି। ଆରେ ଆସ। ଓ, କିଛି ବିଳମ୍ବ ହୋଇଗଲା ବୋଲି ମୋ ଠାରୁ ଦୂରେଇ ଯାଉଛ ନା? ଆରେ ଚାଲିଯାଅ। ହେଲେ ଯିବା ପୂର୍ବରୁ ଗୋଟାଏ କଥା ଶୁଣିକି ଯାଅ, ଏ ବାଦଲ ବଞ୍ଚିବ ତ ତୁମରି ପାଇଁ, ଆଉ ମରିବ ହିଁ ତୁମରି ପାଇଁ। ବହୁତ ସୁନ୍ଦର ଆଜ୍ଞା। ଆଉ ତାର୍ ମାନେ ଅନେକ ଗୁଡ଼େ ରୋଲ୍ କରୁଛନ୍, ଏଟା କରୁଛନ୍, ମାଇଣ୍ଡ ସେଟ୍‌ରେ କେନ୍ତା କନେକ୍ସନ୍ କେନ୍ତା କରୁଛନ୍? ହେଟା ସେ ମା ଜାଏନ୍ ହିସାବେ କରବେ ଆଜ୍ଞା, ଷ୍ଟେଜ୍ ପହଞ୍ଚାଲେ ଆଉ ଚାଲି ଆସୁଛେ ଆରୁ। ନିହାତି ଭାବେ। ଆଉ କଳାକାରୀ ଜୀବନଟା ତ 10-15 ବର୍ଷ ଖଣ୍ଡେ ହେଇଯାଇଥିବ। ହଁ, ହେଇଗଲାନ ଆଜ୍ଞା। ଆମର୍ ବାପା କରୁଥିଲେ ମୋର୍ ଆଗରୁ, ତାର୍ ଆଗରୁ ମୋର୍ ବୁଢ଼ା ଦାଦା ବି କରୁଥିଲେ। ମୁଇଁ ଯେତେବେଲେ ଆମର୍ ଇ ଅନୁଷ୍ଠାନରେ ଲାଗଲି, ସେ ଟାଇମ୍‌ରୁ ବାପା ଛାଡ଼ିଦେଲେ। ଆଜ୍ଞା। ହଁ। ଆଉ ବ୍ୟକ୍ତିଗତ ଜୀବନରେ ଆପଣ କାଣା କରସନ୍? ମୋର୍ ଜୀବନରେ ତ ଆଜ୍ଞା ଖନେକ୍ ରଚେକ୍ ସବୁ କାମ୍ ଜାଣିଛେଁ। ଆଉ ଇ ନାଟ୍ କୀର୍ତ୍ତନ ସବୁ ନେ ଯାଏସି। ଆଉ ବିହା ବର ହେଲେ ମିଠା ଫିଠା ରୋଷେଇ ବାସ ବି କରି ଯାଏସି। ଆଜ୍ଞା, ଆଜ୍ଞା। ଆଉ ଖାଲି ଦିନେ ଆଜ୍ଞା ଇଟ୍ ଫିଟ୍ ବି ଘର୍ ଯୋଡ଼ି ଯାଏସି ଆଉ। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର କଥା, ଆର୍ ଆମକେ ବି ସୁବିଧା କେ ମିଲବା ନାଇଁ, କେବେ କାଲେ ହେଲ୍ପ କରବେ ତ? ଆଜ୍ଞା, ଆଜ୍ଞା, ନିହାତି ଆଜ୍ଞା। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଉ ଦର୍ଶକ ବନ୍ଧୁ, ଫୁରସୁଙ୍ଗ ନାଟକର ଏଇ ବର୍ଷର ଆମର ମ୍ୟୁଜିକ୍ ସେଟ୍ ଟିମ୍ ଦେଖୁଥିବ, ଆମର ତିନି ଜଣ ଆଜ୍ଞା ଅଛନ୍। ଆଜ୍ଞା ନମସ୍କାର ଆଜ୍ଞା ଆପଣମାନକେ। ନମସ୍କାର ଆଜ୍ଞା। ଆଉ ଆମର ସାଙ୍ଗେ ଅଛନ୍ ଆମର ଅର୍ଗନ ପ୍ଲେୟର ଆଜ୍ଞା। ତ ଆଜ୍ଞା, ଇ ବର୍ଷ ଫୁରସୁଙ୍ଗ ନାଟକ କରୁଛନ୍, ଆଗରୁ କେନ୍ କେନ୍ ନାଟକ କରିଥିଲେ ଆଜ୍ଞା? ସର୍ବପ୍ରଥମେ ମୋର୍ ସବୁ ଦର୍ଶକ ବନ୍ଧୁମାନକେ ମୋର୍ ନମସ୍କାର। ଆଜ୍ଞା। ଆରୁ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଜ୍ଞା ଅଛନ୍ ମହେନ୍ଦ୍ର ଗୁରୁ, ଆଜ୍ଞା। କଳାକାର ୱାର୍ଲଡ, ଆଜ୍ଞା। ସବୁ ଆଜ୍ଞାମାନକେ ମୋର୍ ନମସ୍କାର। ଆଜ୍ଞା। ମୁଇଁ ତ ଆଜ୍ଞା ପହେଲା କରି ବେଲେ 2009-10ରୁ ନାଟ୍ ବଜାବାଟା ଷ୍ଟାର୍ଟ କଲି ଆଜ୍ଞା। ହଏ, ମୋର୍ ବାପା ଯେନ୍ କି ପ୍ରଥମନେ କାର୍ନେଟ୍ ବଜୁଥିଲେ ଆମର୍ ଫୁରସୁଣ୍ଡର ନାଟକନେ। ତାକର୍ ନାଁ ହେଲା ଶ୍ରୀଯୁକ୍ତ ଧବଲେଶ୍ୱର ସା। ତ ପହେଲା ସେ କାର୍ନେଟ୍ ବଜୁଥିଲେ, ତାର୍ ପରେ କିଣଲେ ଛୋଟ୍ଟା କେସିଓ ଗୁଟେ। କେସିଓ କିଣଲା ପରେ ସେ ବଜାଲେ, ଆର୍ ତାପରେ ମତେ ଶିଖାଲେ। ତାପରେ ଶିଖଲି, ତାପରେ ଅର୍ଗାନ୍ କିଣଲି 7300 କେସିଓ ମଡେଲ୍ ଗୁଟେ। ତାପରେ ଯେନ୍ ଦେଖଲି ଅନ୍ୟ ନାଟ୍‌ମାନ ବି, ଯେନ୍ତା କି ମୁନ ଆଜ୍ଞା, ତାପରେ ଚିନୁ ଆଜ୍ଞା, ଏନ୍ତି ଅନେକ ଗୁଡ଼େ କଳାକାର ଅଛେ, ସବକର୍ ନାଁ ତ କହି ନି ହୁଏ। ଯେନ୍ ଅଛନ୍ ସବୁ କିବୋର୍ଡ଼ ବାଲା, ତାଙ୍କର୍ନୁ ଦେଖିକରି ଶିଖିକରି, ପ୍ରତ୍ୟେକ କହେବାକେ ଗଲେ ପ୍ରତ୍ୟେକ ଯେତେ ଅଛନ୍, ସବୁ ଏକା ମୋର୍ ଗୁରୁ ଏ। ଆର୍ ସବକର୍ନୁ ଶିଖଲି। ଆରୁ ଆମର୍ ଯେନ୍ ନାଟକ୍ ଚାଲିଥିଲା, ଇ ନାଟକ୍‌ରୁ ଆଗେ ଚାଲିଥିଲା ଶ୍ୱେତ ବସନ୍ତ, ସେ ନାଟକ୍ ବି 8 ବର୍ଷ ଖଣ୍ଡେ ଚାଲଲା ପ୍ରଥମରୁ। ଲକଡାଉନ୍ ଯେନ୍ଟା ହେଲା, ତାର୍ ଆଗରୁ ଚାଲୁଥିଲା ଏ ନାଟକ୍‌ଟା। ଆର୍ ତାର୍ ପରେ ଗଲା ବର୍ଷରୁ ଚାଲିଛେ ଆମର୍ ବାହା ଦେବି ତୋତେ ରାଜା ପୁଆକୁ। ତ ଏଇ ନାଟକ୍‌ରେ ଆମେ ପ୍ରୋଗ୍ରାମ୍ କରି ଆସିଥିଲୁ। ଗଲା ବର୍ଷ ଅଲଗା କଳାକାରମାନେ ଥିଲୁ ଯେନ୍ ବାଦ୍ୟ ଯନ୍ତ୍ରନେ, ଇ ବର୍ଷ ଆଉ ଦୁଇ ଜଣ ଗଲା, ଗୋଟେ ଭାଇ ଗଲା ପରେ ଆର୍ ଆସିଛନ୍। ମୋର୍ ସାଙ୍ଗେ ଅଛନ୍ ଗୋରୀ ହଂସ, ଧରଣୀମାର ଗୋରୀ ହଂସ। ଆର୍ ତାର୍ ପରେ ଅଛନ୍ ଆମର୍ ଗିରୀଶ ହଂସ। ସେ ଭାଇ ନାଲ ବାଦକ ହିସାବେ ଏବେ ପ୍ରଥମ କରି ଆସିଛନ୍। ହଏ। ବହୁତ ସୁନ୍ଦର କଥା, ଆମର ହଂସ ମାନକେ ସବୁକେ ଯୋଡ଼େଇ ଦେଇଛ, ନାଇଁ କି? ଆଉ ଆମର ଗୌରୀ ହଂସ ଦାଦା, କାଣା କହବ ଟିକେ, ଦୁଇ ପଦ ଟିକେ ଦର୍ଶକ ବନ୍ଧୁକେ ଟିକେ କହ ଟିକେ। ଆଉ ନା ତ ଆମର ଭାଇ ଟିକେ କହେବେ, ଏଇ ବର୍ଷ ଯେହେତୁ ଫୁରସୁଙ୍ଗ ନାଟକ ଆସିଛ, କାଣା କହବ? ବହୁତ ଖୁସି ଲାଗୁଛେ କି ମକେ ଫୁରସୁଙ୍ଗ ନାଟରେ ନାଲ ବଜାବାକେ ସୁଯୋଗ ମିଲିଛେ। ମୋର୍ ନାଁ ଗିରୀଶ ହଂସ, ଡୁମେରବାହାଲ, ଦେବକ ବ୍ଲକ, ଜିଲ୍ଲା ଗରିଆବନ୍ଦ, ଛତିଶଗଡ଼। ଆଉ ଇ ନାଟ ଆଗରୁ କେନ୍ କରୁଥିଲ କି କେନ୍ତା? ଗଲା ବର୍ଷ ମୁଇଁ ବୁଡ଼େନ୍ ତରାପୁରରେ ଥିଲି। ଏବେ ଫୁରସୁଙ୍ଗରେ ଆସିଛେ। ବହୁତ ସୁନ୍ଦର ଦର୍ଶକ ବନ୍ଧୁ। ଆଉ ଆପଣମାନେ ଦେଖୁଛନ୍ ଅନେକ ଗୁଡ଼େ, ତାର୍ ମାନେ କାଣା କହେସନ୍ କି ସମସ୍ତେ ଜାନସନ୍ ଯେ ଆଗାଡ଼ର୍ ଲୋକକେ ସବୁ ଲୋକ୍ ଚିହ୍ନସନ୍, କିନ୍ତୁ ପଛଆଡ଼େ ଯେନ୍ ମାନେ କି ଇମନର୍ କାମ୍ ଏନ୍ତା ଯେ ନିକେ ଫାଷ୍ଟରୁ ଲାଷ୍ଟ ପତେ କଣ୍ଟିନ୍ୟୁ ଏ। ତାର୍ ମାନେ ସବକେ ଛନେ ଛନେ ରେଷ୍ଟ ଫେଷ୍ଟ ମିଲି ଯାଏସି, ଲେକିନ୍ ଏ ତିନ୍ ଜଣଙ୍କର ତାର୍ ମାନେ ହାର୍ଡଲି ତାର୍ ମାନେ ସବୁ କିଛି ବଲବାଟେ। ତ ଇମାନକେ ଅଶେଷ କରି ଧନ୍ୟବାଦ ଯେ ଏଭଳିଆ ତାଙ୍କର ଷ୍ଟେମିନା ଅଛେ। ଆଉ ଆପଣମାନଙ୍କର ଖାସ୍ କରି କଳାକାରୀ ଜୀବନେ ବୋଲିକିନା ଏଭଳିଆ କାମଟା ସେମାନେ କରୁଛନ୍। ଆଉ ନିଶ୍ଚିତ ଭାବେ ହାର୍ଡ ୱାର୍କ କହିଲେ ବି କିଛି କଥା ନି ସେ ନି ଆଜ୍ଞା। ନିହାତି ଭାବେ ତାର୍ ମାନେ ଫାଷ୍ଟ ସକାଲୁ ଫାଷ୍ଟ ଲାଷ୍ଟ ପତେ ଯେନ୍ କହୁଛେ ସେ ଏକା ମେନ୍ ବଲବାଟେ ନାଇଁ କେଁ? ମୋର୍ ମତରେ ମୁଇଁ ଯେନ୍ ମାନଙ୍କର କି ଚେହେରା ନି ଆସେ, ଅନେକ ଲୋକ୍ ଜାନିଛନ୍ ଯେ ତାର୍ ମାନେ ପୋଷ୍ଟରରେ ବି ତାଙ୍କର କିଛି ଲୋକର୍ ଫଟୋ ନି ଥି କି ଯେନ୍ ନାଟ୍ ହଉଛେ ବେଲେ ଅଧେ ଲୋକ୍ ଦେଖସନ୍ ଅମକା ହିରୋଇନ୍ ଅଛେ କେଁ, ଅମକା ଢେମକା ଅଛେ କେଁ ବଲସନ୍, କିନ୍ତୁ ସେ କେନ୍ ନାଇଁ ପଚରେ ଯେ ସେ ମ୍ୟୁଜିକ୍ ସେଟ୍ କେନ୍ ଅଛେ କେଁ। ତ ଇ ଭଳିଆ ଲୋକମାନକେ ବି ଆପଣମାନେ ଜାଣନ୍ ଟିକେ, ଏମାନଙ୍କର ବି ନାଁ ଉଠୁ, ଏମାନଙ୍କର ବି ବହୁତ ମେହନତ ଅଛେ, ତାଙ୍କର ସବୁ କିଛି ଆଖା ଇମାନେ ଏଖା ପହେଲାରେ ସବୁ କିଛି ରିହର୍ସାଲ୍ କଲେ ଏଖା ତାର୍ ମାନେ ସବୁ କଲାକାର ଆଗକେ ବଢ଼ି ପାରସନ୍। ତ ଆପଣମାନକେ ବି ଅଶେଷ ଅଶେଷ ଧନ୍ୟବାଦ, ଏନ୍ତା କଲାକାରୀ ଜୀବନରେ ଆପଣମାନେ ଆଗକେ ଆଗକେ ଲୋକ୍ ଲୋଚନକେ ଆସୁଛନ୍ ଆରୁ ଲୋକମାନକେ ବି ଆଗକେ ପହଞ୍ଚୁଛନ୍। ଦର୍ଶକ ବନ୍ଧୁ, ଫୁରସୁଙ୍ଗ ନାଟର ଯେନ୍ଟା କି sound set, stage decorate, light ଡେକୋରେଟ୍ର ପୁରା ଟିମ୍ ଅଛନ୍। ତ ଆଜ୍ଞା, ଆପଣମାନକେ ସମସ୍ତଙ୍କୁ ସ୍ୱାଗତ। ନମସ୍କାର ଆଜ୍ଞା, କଲାକାର ୱାର୍ଲଡ ଆର ମହେନ୍ଦ୍ର ଗୁରୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ନମସ୍କାର। ମୁଇଁ ହଉଛେଁ ଦୁଷ୍ମନ୍ତ ସା, ସିନାପାଲି, ଯେନ୍କି ମୁଇଁ ଫୁରସୁନରେ ସାଉଣ୍ଡ ଲଗାସି। ଆଜ୍ଞା। ଆରୁ ଫୁରସୁନ୍ ଆମର୍ ସିନାପାଲି ପରା ଫୁରସୁନ୍, ଆର୍ ମୋକେ ଲୋକ୍, ଅଧିକାଂଶ ଲୋକ୍ ଯେନ୍କି କଲାକାର ହିସାବେ ମୋକେ ଫୁରସୁନର ଲୋକ୍ ଏକା ଭାବସନ୍। ନିହାତି ଭାବେ। ଆରୁ 2018ରୁ ମୁଇଁ ଇଟା କାମ୍ କରି ଆସିଛେଁ, ମା ଠାକୁରାଣୀ ଅନୁଷ୍ଠାନ ଯେନ୍କି ଫୁରସୁନରେ। ଆରୁ ବହୁତ ଭଲ୍ ଲାଗ୍ସି। ଇଟା ମୋର୍ ନିଜର୍ ଘର୍ ଆର୍ ନିଜର୍ ପରିବାର୍ ପରା ଲାଗ୍ସି ନାଇଁନେ। ନିହାତି ଭାବେ। ଆଉ ଇ ବର୍ଷ କେନ୍ ଅନେକ ପ୍ରକାର ଯେନ୍ତା ସାଉଣ୍ଡ ସେଟ୍ରେ ଚେଞ୍ଜେସ୍, ଲାଇଟ୍ ଡେକୋରେଟ୍ ଚେଞ୍ଜେସ୍, କାଣା କାଣା ନୂଆ ନୂଆ ଆନିଛନ୍ ଇ ବର୍ଷ? ଚେଞ୍ଜେସ୍ ବୋଇଲେ ଆମର୍ ମିକ୍ସଚର୍ ଗୋଟେ ଚେଞ୍ଜ କରବାର୍ ଅଛେ, ଯେନ୍ଟା କି 18 ଚ୍ୟାନେଲ୍ ବାଲା ଲଗଉଛୁଁ। ଆମେ 32 ଚ୍ୟାନେଲ୍ ବାଲା ଗୋଟେ ମିକ୍ସଚର୍ ଗୋଟେ ଦେଖିଛୁଁ, ଦେଖ ଆନମା, ଦୁର୍ଗା ପୂଜା ଆଡ଼େ ଏକା ରିଲିଜ୍ କର୍ମା ଯେନ୍ଟା କି। ଆଉ ଲାଇଟ୍ ବି ଟିକେ ଅଲଗା ପ୍ରକାର ରହେବା। ଏତ୍କି ଆରୁ ଯେନ୍ଟା ଚାଲିଛେ ସେଟା ଏକା ଚାଲବା। ଆଉ ଯେହେତୁ ଆପଣମାନଙ୍କର ଅନେକ ଗୁଡ଼ିଏ କଲାକାର କହୁଥିଲେ, ଆପଣ କିଛି ଟାଇମ୍ରେ ଅଲଗା ଅଲଗା ରୋଲର କାମ ବି କରିଛନ୍, ତ କେନ୍ ରୋଲଟା କରିଛନ୍ କେ? ହଁ, ମୁଇଁ ନିହାତି ଭାବରେ ଆମର୍ ଅସୁବିଧା ହେଇଥିଲା ଗୋଟେ ଜାଗାରେ, ଯେନ୍ଟା କି ଆମେ ଟୋଟାଲ୍ ଆମର୍ ଟିମ୍ 12ଟା ଲୋକ୍ ଏକା ଯାଇଥିଲୁ। ଆରୁ ସେ ଜାଗାରେ ମୋକେ ରାଜା ରୋଲ୍ କରବା ଲାଗି ଗୋଟେ ମୋକେ କହିଥିଲେ ଆମର୍ ମ୍ୟାନେଜର୍ ଆଜ୍ଞା, ଆର୍ ରିକ୍ୱେଷ୍ଟ କରିଥିଲେ ଯେ ମୁଇଁ ରାଜା ରୋଲ୍ ବି କରିଛେଁ ଇନେ। ଓହୋ। ଇଟା କେତେ ବର୍ଷ ଖଣ୍ଡେ ଘଟଲାନି କଥାଟା? ଇଟା ବୋଧେ 2020ର କଥା ଏ। ଆଜ୍ଞା। ବହୁତ ସୁନ୍ଦର କଥା ଦର୍ଶକ ବନ୍ଧୁ। ତ ଏମିତି ନାଟ ଦେଖି ଦେଖି ବି ଆପଣ ବି ଗୋଟେ କଲାକାର ହେଇଗଲେ ନାଇଁ କି? ନାଇଁ, ଦେଖ, ଇଟା ମୁଇଁ ତ ଇ ନାଟ ବିଷୟରେ କିଛି ବି ନି ଜାନିଥି। ମୋର୍ ମାମୁଁ ଜଣେ କଲାକାର ଏ, ଯେନ୍ କି ସାଲେବିଡ଼ିର, ତାଙ୍କେ କଂସ ବୋଲିକିନା ଲୋକ୍ ଜାନସନ୍। ଆରୁ ସେ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଫେମସ୍ ସେମାନେ। ସେ ହିସାବେ ମୁଇଁ ନି ଜାନେ ନା, ତାର୍ ମାନେ କଲା ଗୋଟେ ଏନ୍ତି ମୋର୍ ଆକୃଷ୍ଟ ହେଲା ଯେ ମୁଁ ମୋର୍ ମୋବାଇଲ୍ ଦୁକାନ ବନ୍ଦ କରିଦେଲି, ତାର୍ ପରେ ଇଲେକ୍ଟ୍ରୋନିକ୍ସ ଯେନ୍ କି ଦୁକାନ ବନ୍ଦ କରିକିନା ମୁଇଁ ଡିଜେ କାମ୍ କରୁଛେଁ ଏବେ। ଆର୍ ଇ ଡିଜେ କାମ୍ କରବାରେ ମୋର୍ ଭାଇ ଧନଞ୍ଜୟ ସା, ତାର୍ ପରେ ମୋର୍ କାକା ଯେନ୍ କି ରାକେଶ କୁମାର ସା, ଇମାନେ ବେଶୀ ମୋକେ ହେଲ୍ପ କରସନ୍। ତାର୍ ସଙ୍ଗେ ସଙ୍ଗେ ଜିତୁ, ଯେନ୍ କି ଜିତୁ ୟାଦବ, ଗୋଟେ ଭାଇ ମୋର୍ ଅଛନ୍, ସେମାନେ ବି ମତେ ବହୁତ ହେଲ୍ପ କରସନ୍। ନିହାତି ଭାବେ ବହୁତ ସୁନ୍ଦର କଥା। ଆଉ ପଛଆଡ଼େ ଆମର ଯେନ୍ ଦୁଇ ଜଣ ବସିଛନ୍, ମାନେ ଦୁଇ ଜଣ ବି, କିନ୍ତୁ ଆଜ୍ଞା ତ ଅଧା ଭାବରେ ମନେକର ଶୋଇ ଗଇଛନ୍ ବେଲେ ମାନେ ଅପରେଟିଂ କରୁଛନ୍ ନାଇଁ କେଁ, ଏନ୍ତା ଭଳିଆ ସିଷ୍ଟମ୍ ଏ। ତ ଆଜ୍ଞା ମାନକେ ବି ଅଶେଷ ଅଶେଷ ଧନ୍ୟବାଦ, ଏନ୍ତା ହିଁ ଆପଣଙ୍କର ସପୋର୍ଟିଂ ରହିଥାଉ ଫୁରସୁନ୍ ନାଟ ପ୍ରତି, ଆଉ ଆଗକେ ଆଗକେ ବି ହେଲ୍ପ କରୁଥାନ୍ ନାଇଁ କେଁ? ଆଜ୍ଞା। ତ ବହୁତ ବହୁତ ଧନ୍ୟବାଦ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଫୁରସୁନ୍ ନାଟର୍ର ଯେନେ କି ମେନ୍ ଚରିତ୍ର କହେଲେ ବି ହେବା, ଯେନେ କି ଇ ନାଟକ୍କେ ବାନ୍ଧିକିନା ରଖିଛନ୍, ନିଜର ଗାଁର କଲାକେ କେନ୍ତା କେନା ଆଗକେ ବଢ଼ାବେ, ନିଜର ଗାଁର କଲାକାରମାନେ କେନ୍ତା କେନା ଆଗକେ ବଢ଼ବେ, ତାର୍ ସାଙ୍ଗେ ସାଙ୍ଗେ ନିଜର ଗାଁର ନାଁ କେନ୍ତା କେନା ଆଗକେ ବଢ଼ବା, ସେଥିର୍ ଲାଗି ଆମର୍ ବୈଷମ ଦାକେ ତ ଅଧେ ଲୋକେ ଚିହ୍ନିଛନ୍, ଆଉ ଆମର୍ ସାଙ୍ଗେ ବି ତାଙ୍କର୍ ଘନିଷ୍ଠ ସମ୍ପର୍କ ଅଛେ। ଫେର୍ ବି ଦାଦା, ଟିକେ ତମର୍ ପରିଚୟ ଦର୍ଶକ ବନ୍ଧୁକୁ ଟିକେ ଦେଇଦିଅ ଟିକେ। ଦର୍ଶକ ବନ୍ଧୁ ନମସ୍କାର, ମୋର୍ ନାଁ ହଉଛେ ବୈଷମ ପାଇନସା, ଗ୍ରାମ ଫୁରସୁଣ୍ଡ, ବ୍ଲକ ସିନାପାଲି, ଜିଲ୍ଲା ନୂଆପଡ଼ା। ମୁଇଁ ମା ଠାକୁରାଣୀ ସାଂସ୍କୃତିକ ଅନୁଷ୍ଠାନ ଫୁରସୁଣ୍ଡର ମ୍ୟାନେଜର, ଆଉ ତାର୍ ସାଙ୍ଗେ ସାଙ୍ଗେ ମୁଇଁ ନିଜେ ହିରୋ ରୋଲ୍ କରୁଛେଁ। ଆଗେ ସାବତ ମାର କୂଟ ଚକ୍ରାନ୍ତ ବା ଶ୍ୱେତ ବସନ୍ତରେ ବସନ୍ତ ରୋଲ୍ କରୁଥିଲି। ଆଉ ଏବର୍ ନାଟକ ଯେନ୍ଟା ଏବେ ରନିଂ ଚାଲିଛେ, ବାହା ଦେବି ତୋତେ ରାଜା ପୁଅକୁ, ସେ ନାଟକରେ ମୁଇଁ ଆଦିବାସୀ ହିରୋ ରୋଲ୍ କରୁଛେଁ। ବହୁତ ସୁନ୍ଦର କଥା ଦାଦା। ଯେହେତୁ ଆଗେ ପୌରାଣିକ ନାଟକଟା କରୁଥିଲ, ଆଉ ଏବେ ତାର୍ ମାନେ ଏବେ ଯେନ୍ କାଳ୍ପନିକ ଆସ୍ଲା, କିନ୍ତୁ କାଳ୍ପନିକରେ ବି ତାର୍ ମାନେ ଭିନ୍ନ ଧରଣର ଷ୍ଟୋରି ନିଆଗଲା, କୋଶଲ ରାଜ୍ୟକେ ନିଆଗଲା, କୋଶଲି ଭାଷାକେ ନିଆଗଲା, କୋଶଲି କଷ୍ଟ୍ୟୁମ୍କେ ନିଆଗଲା, ଅନେକ ଗୁଡ଼େ ଜିନିଷ୍କେ ନିଆଗଲା। ତ ଇଥିର୍ ପ୍ଲାନିଂଟା କେନ୍ତା ଆକାରେ କରାହେଇଛେ? ଦେଖନ୍ ଦାଦା, ଆମେ ଯେତେବେଲେ ପୁରାଣୀ ନାଟକ କରିଥିଲୁ, ପୁରାଣୀ ନାଟକ ଆକ୍ଚୁଆଲି ଦର୍ଶକର ଦିଲ୍କେ ଛୁଇଁସି, ସେଥି କାହାଣୀ ମଜବୁତ ରହେସି। ତ ପ୍ରତ୍ୟେକ ଜାଗାରେ ସେ ନାଟକ ହେଇସାରିଥିଲା ନା, କଣ୍ଟିନ୍ୟୁ 7 ବର୍ଷ ଚଲାଲୁ ସେ ନାଟକକେ। ତାପରେ ଆମର କିଛି ଗୋଟେ ପ୍ଲାନିଂ ହେଲା କିଛି ନୂଆ କରବା ଲାଗି, ଦର୍ଶକକେ କିଛି ଗୋଟେ ନୂଆ ଦେଖେଇ ପାରମୁ ବୋଲିକରି। ତାପରେ ପ୍ଲାନିଂ ହେଲା ଯେ କାଣା ଗୋଟେ ଦେଖାଲେ ଦର୍ଶକକେ ଭଲ୍ ଲାଗ୍ବା। ପରେ ସୋଚଲୁ ଆମେ ସାହିତ୍ୟିକ ସଙ୍ଗେ କୋଶଲି ଭାଷାକେ ମିକ୍ସ କରି କରି ଗୋଟେ ନାଟକ କରୁଁ, ଯେନ୍ଟା କି ନାଟକ ଦର୍ଶକକେ ମନକେ ଛୁଇଁ ପାରବା। ତାପରେ କାହାଣୀ ଟିକେ ଖୋଜବାକାର ପଡ଼ଲା, ଭଲ୍ କାହାଣୀ। ଆମେ ଯେତେ ବି ନାଟକ କରୁଛୁଁ ଆମେ, ଆମର୍ ନାଟକ, ଆମର୍ ଗାଁରେ ତ ଦାନବୀର ହରିଶ୍ଚନ୍ଦ୍ର ଥିଲା, ସାବିତ୍ରୀ ସତ୍ୟବାନ ଥିଲା, ତାପରେ ସତ୍ୟ ବସନ୍ତ ଥିଲା, ସବୁ ପୌରାଣିକ ଥିଲା ଆରୁ ପୁରା ଦମଦାର କାହାଣୀ ଥିଲା। ତ ଆମକେ ବି କାଳ୍ପନିକ ନାଟକରୁ ବି ସବକରୁ ଦମଦାର କାହାଣୀ ଦରକାର ଥିଲା। ତ ତାପରେ ନାଟକ ଏଇଟା ହେଲା, ଆମର୍ ଗୁରୁ ଶ୍ରୀ ଅଜିତ କୁମାର ଦାସ, ତଲମଲା, କଳାହାଣ୍ଡିର ଗୁରୁ ସାଙ୍ଗେ କଥାବାର୍ତ୍ତା ହେଲୁଁ। ତାପରେ କାହାଣୀ ରେଡ଼ି ହେଲା। ରେଡ଼ି ହେଲା ପରେ ନାଟକ ବାହା ଦେବି ତୋତେ ରାଜାପୁଅକୁ ଆରମ୍ଭ କଲୁଁ। ଆଉ ଆରମ୍ଭ କଲା ପରେ ଏକା ନାଟକ ପୁରା ବହୁତ ବଢ଼ିଆ ଲାଗୁଛେ। ମାନେ ପାରିବାରିକ ଷ୍ଟୋରି ଅଛେ, ପ୍ରେମ ପ୍ରତାରଣା, ବିଚ୍ଛେଦ, ହିରୋ ହିରୋଇନ୍‌ର ପୁରା ଅଛେ। ତାପରେ ମେନ୍ କରି ତ ମୋର୍ କ୍ୟାରେକ୍ଟର, ଯେନ୍ଟା ମୁଇଁ ଡମରୁ ରୋଲ୍ କରୁଛେଁ, ଆଦିବାସୀ ହିରୋ ରୋଲ୍ କରୁଛେଁ। ମାନେ ମୋର୍ କ୍ୟାରେକ୍ଟର ଗୁଟେ ଏନ୍ତା ଅଛେ, ପହେଲା ହିରୋ ବାହାରୁଛେଁ, ତାପରେ ଆମର୍ ଇଟା ଅଲଗ୍ ନାଟରେ, ମୁଇଁ ତ ଅଲଗ୍ ନାଟର କଥା କହବାଟା ବି ଠିକ୍ ନିସେ। ତ ଅନ୍ୟ ନାଟକ ମୋର୍ ଦେଖ୍ସି, ଏନ୍ତେ କିଛି ଶ୍ୱଶୁର ଆର୍ ଜୁଆଁର ସମ୍ପର୍କ ବାଲା ନାଟକ ନି ନା। ତ ଇନ ଅଛେ ମୁଖିଆ ସଙ୍ଗେ ଡମରୁର ଶ୍ୱଶୁର ଆର୍ ଜୁଆଁର ସମ୍ପର୍କ, ମାନେ ତାର୍ ଝିଅକେ ସେ କହିଥିସି, ଏ ଫୁଲକେ ତୋକେ ମୁଇଁ ବିହା ଦେମି ବୋଲିକରି। ତାପରେ ଏମାନେ ଶ୍ୱଶୁର ଆର୍ ଜୁଆଁର ସମ୍ପର୍କ ଅଛେ, ବହୁତ ସୁନ୍ଦର ଲାଗୁଛେ। ତାପରେ ଫୁଲ ସାଙ୍ଗେ ତାକେ ବିହା ହେମି ବୋଲିକରି ଟିକେ ଶରଧା ବେଡ଼ା ଟାଇପ୍ ଅଛେ। ମାନେ ସେ ଫୁଲଟା ତାକେ ବିହା ଇଟା ଭଲ୍ ନାଇଁ ପାଏ କି ତାକେ ବିହା ନି ହେ, ସେ ରାଜା ପିଲାକେ ବିହା ଇଟା ଭଲ୍ ପାଇକରି ତାକେ ବିହା ହେବାର୍ ଲାଗି କରସି। ତାପରେ ଏକା କ୍ୟାରେକ୍ଟର ବଦଲି ଯାଉଛେ, ତାପରେ କ୍ୟାରେକ୍ଟର ଚେଞ୍ଜ ହଉଛେ, ଯେନ୍ଟା ଟିକେ କମେଡ଼ିଆନ୍, ଭିଲିଆନ୍ ଟାଇପ୍‌ରେ ବି ଟିକେ ଆଟାକ୍ କରବାର୍ ସିନ୍ ଅଛେ, ଛନେ ଟିକେ ଅଛେ। ତାପରେ ତାକେ ୱାନ୍ ସାଇଡେଡ଼ ଲଭ୍ ଥିଲା, ଏକ ତରଫିଆ ଭଲ୍ ପାଉଥିସି, ଆରୁ ଯେତେବେଲେ ସେ ଝିଅ ଫୁଲଟା ପ୍ରେଗନେଣ୍ଟ ହେଇଯାସି, ଗର୍ଭବତୀ ହେସି, ତାପରେ ଯେନ୍ଟା ଲଭର୍ସକେ ତାର୍ ଯେନ୍ଟା ଏକ ତରଫିଆ ଭଲ୍, ତୋକେ ବିହା ହେମି ବୋଲସି, ମୁଖିଆ ମରିଯାସି କେନ୍ତା। ମୁଖିଆ ମରିଗଲା ପରେ ତାକେ ବଡ଼ ଭାଇ ବନେଇ ଦେଇଛେ। ବଡ଼ ଭାଇ ବନେଇ ଦେଲା ପରେ ମାନେ ସେ କ୍ୟାରେକ୍ଟର ମକେ ତ ହେତେବେଲେ ବହୁତ ଭଲ୍ ଲାଗ୍ସି ଅଭିନୟ କରବାଟା, ଯେନ୍ଟା ମକେ ସବକର୍ ମୋର୍ ବେଷ୍ଟ ହଉଛେ ମୋର୍ ପେଥସ୍ କରବାର୍ ଲାଗି ମକେ ବହୁତ ଭଲ୍ ଲାଗ୍ସି। ଆର୍ ଯେତେବେଲେ ସେ ଝିଅ ତାର୍ ବଡ଼ ଭାଇ ବନିଛେ ବୋଲେ ହେନର୍ ଗୋଟେ ଅଲଗ୍ ଫିଲିଂ ଆଏସି, ନାଟ୍ କରୁଥିଲେ ବି ବହୁତ ବଢ଼ିଆ ଲାଗ୍ସି। ନିହାତି ଭାବେ। ଆଉ ଡମରୁ ଚରିତ୍ରର ଅନେକ ଗୁଡ଼େ ଗୀତ ଅଛି, ଦର୍ଶକ ବନ୍ଧୁ ଗୁଟେ ଶୁଣାବେ। ଅଛି, ଏଇଟା ଯେନ୍ଟା କି ଅଛି, ତାର୍ ପହେଲା ତ ଏଣ୍ଟ୍ରି କରସି, ତାପରେ ସବକର୍ ବଢ଼ିଆ ଗୀତ ଅଛେ, ତାର୍ ଶ୍ୱଶୁର ସାଙ୍ଗେ ଗୋଟେ ଗୀତ ଅଛେ, ହେଟା ଗୀତ ଦେଉଛେଁ ମୁଇଁ। ଜୀବନ ଜୀବନ ଏଇ ମୁନୁଷର୍ ଜୀବନ, ଜୀବନ ଜୀବନ ଏଇ ମୁନୁଷର୍ ଜୀବନ, ସୁଖେ ଦୁଃଖେ ଚଲୁଥିଲେ, ସୁଖେ ଦୁଃଖେ ଚଲୁଥିଲେ ଲାଗ୍ସି କଣ ମଧୁର। ମୁଇଁ ଜୁଏଁ ତୁମେ ମୋର ଶ୍ୱଶୁର, ମୁଇଁ ଜୁଏଁ ତୁମେ ମୋର ଶ୍ୱଶୁର, ମୁଇଁ ଜୁଏଁ ତୁମେ ମୋର ଶ୍ୱଶୁର, ମୁଇଁ ଜୁଏଁ ତୁମେ ମୋର ଶ୍ୱଶୁର। ଭାବର ବନ୍ଧନ ଇଏ, ଭାବର ବନ୍ଧନ ଇଏ, ଭାବର ବନ୍ଧନ ଇଏ, ଭାବର ବନ୍ଧନ ଇଏ, ନେଇ ଲାଗୁ କାର୍ ନଜର। ମୁଇଁ ଜୁଏଁ ତୁମେ ମୋର ଶ୍ୱଶୁର, ମୁଇଁ ଜୁଏଁ ତୁମେ ମୋର ଶ୍ୱଶୁର, ମୁଇଁ ଜୁଏଁ ତୁମେ ମୋର ଶ୍ୱଶୁର, ମୁଇଁ ଜୁଏଁ ତୁମେ ମୋର ଶ୍ୱଶୁର। ଏନ୍ତା ଅଛି। ବହୁତ ସୁନ୍ଦର ଦାଦା। ଆଉ ଗୁଟେ ଜିନିଷ୍ ଅନୁମାନ କରସି ମୁଇଁ, ଯେହେତୁ ତମର୍ ସାଙ୍ଗେ ବି କଥା ହେସି, ଆଉ ତାର୍ ମାନେ ଲୋକକେ ଯେହେତୁ ବହୁତ ମୁସ୍କିଲେ କଲାକାର ମାନେ କିଛିଟା କଲାକାରକେ ଗଲା ବର୍ଷ ଯେନ୍ତା କିଛିଟା ଅନେକ ଲୋକ୍ ଅଛନ୍ ଇ ବର୍ଷ, ଅନେକ ଲୋକ୍ ନେଇ ନା, କିନ୍ତୁ ଯାହା ହଉ ଯେନ୍ ମାନେ କରୁଥିଲେ ପ୍ରାୟ ସବୁ ଲୋକ୍ ଅଛନ୍ ଭଲିଆଟା ନେଇ କେଁ, କିନ୍ତୁ ସେମାନକେ କଲେକ୍ସନ୍ କରବାଟା କେନ୍ ପ୍ରକାର ଡିଫିକଲ୍ଟି କେନ୍ତା ହେସି ଟିକେ? ଦେଖନ୍ ଦାଦା, ଫୁରସୁଣ୍ଡ ଗୁଟେ ଏନ୍ତା, ମାନେ ଏନ୍ତା ମାଟି ଏ, ଇନ ବହୁତ କଲାକାର ଜନ୍ମେଇଛନ୍, ଆରୁ ସବୁ ପ୍ରତ୍ୟେକ ଟାଇମ୍‌ରେ ଶ୍ଵେତ ବସନ୍ତ ନାଟକରେ ଗୋଟେ ଆଖା ଗୋଟେ ଫୁରସୁଣ୍ଡର କଲାକାର ଥିଲେ, ପ୍ରତ୍ୟେକ ରୋଲର କଲାକାର ଫୁରସୁଣ୍ଡର ଏକା ଥିଲେ। ହେ ଦିନକେ ଦିନ ସବକର୍ ଗୋଟେ ଭାବନା ଅଲଗ୍ ହେସି, ପରିବାର ଚିନ୍ତା ବି ଅଲଗ୍ ହେସି, ସବୁ ହେସି। ଆସ୍ତେ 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 ନାଟକକେ ଗୋଟେ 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 କରି କରି ଛାଡ଼ି ଆସ୍ଲେ। ଲାଷ୍ଟକେ ବାଧ୍ୟ ହେଇକରି ଏବେ ଅନ୍ୟ ବାଟରୁ ବି କଲାକାର ଆଣୁଛୁଁ। ଆର୍ କଲାକାର ଖୋଜବାଟା ବହୁତ ଡିଫିକଲ୍ଟ ପଡୁଛେ। ଆଜିକାଲି ଯେନ୍ତା ସିଷ୍ଟମ୍ କରୁଛନ୍, ଗୋଟେ କଲାକାରକେ କମ୍ପଲସରି ବି ଗୋଟେ ଅନୁଷ୍ଠାନରେ 2 ବର୍ଷ, 3 ବର୍ଷ ରହବାର୍ କଥା ହେ। ଏବେ ଗୋଟେ ଗୋଟେ ବର୍ଷରେ ଏଗ୍ରିମେଣ୍ଟ କରିଦଉଛନ୍, ଅନ୍ୟ ଅନ୍ୟ ପାର୍ଟିକେ ପଲେଇ ଯାଉଛନ୍। ମ୍ୟାନେଜରକେ ବହୁତ ଅସୁବିଧା ପଡୁଛେ। ଆର୍ ଇ ଅସୁବିଧା ତ ହଉଛେ ବୋଲ ନା, ଆମକେ ବି ହଉଛେ ଏବେ, ଏନ୍ତା କିଛି ନି। ଫିର୍ ବି ଆମେ ସେ କିଛି ଗୋଟେ ଭଲ୍ କାମ୍ କରିଛୁଁ, ଭଲ୍ ଇଏ କରିଛୁଁ ବୋଲିକରି ସବୁବାଟେ ଆମକେ ସହଯୋଗ ମିଲୁଛେ। ଆଉ ବାହାରନିଆ କଲାକାର ମାନେ ବି ଭଲ୍ ଭଲ୍ କଲାକାର ଇ ବର୍ଷ ତିନିଟା ଆସିଛନ୍। ହିରୋ ରୋଲ୍ ଗୋଟେ କରବେ ଅଲଗଟା ଗୋଟେ। ତାପରେ ଆମର୍ ଖଲନାୟିକା ରୋଲ୍ ଗୋଟେ କରୁଛନ୍ ଭାଇ, ଆମର୍ ସନ୍ଧିକଲିରୁ ଆସିଛନ୍। ତାପରେ କମେଡ଼ିଆନ୍ ଗୋଟେ ଦାଦା ଆସିଛନ୍ ଆମର୍ ଏଇଟା ଛତାରୁ, ସେ ଦାଦା ଆସିଛନ୍ ତିନିଟା। ଆଉ ତାପରେ ଯେତେ ବି ରୋଲର ଅଛନ୍ ସବୁ ଗାଁ ରୋଲର ଏକା କରୁଛୁଁ। ହଏ। ଆଉ ଆପଣଙ୍କର ପାରିବାରିକ ଜୀବନରେ କାଣା କରସନ୍ ଆପଣ? ମୋର୍ ପାରିବାରିକ ଜୀବନ ବୋଇଲେ ଦାଦା, ଆମେ ତ ଏନ୍ତେ ମୁଖ୍ୟ ଚାଷୀ ହେ। ତାପରେ ମୋର୍ ଗୋଟେ ବିଜନେସ୍ ଅଛେ, ଫେନ୍ସି ବିଜନେସ୍, ମୁଇଁ ଯେନ୍ଟା କି ମାର୍କେଟ୍ ଯାଏସି। ଆର୍ ସେ ମାର୍କେଟ୍ରେ ବି ମୁଇଁ ପ୍ରାୟ ଯେତେଟା ବି ମାର୍କେଟ୍ ଯାଉଛେଁ, ସବୁ ଜାଗାରେ ତ ଆମର୍ ନାଟକ୍ ହଉଛେ ନା। ଆର୍ ଯିନ୍ ନ ଗଲେ ବି ହିରୋ ଦୁକାନ ବୋଲେ ସବୁ ଲୋକ୍ ଫେମସ୍ ହେ ନା। ଆର୍ ହେ ହିରୋ ଦୁକାନ ଆର୍ ହେ ଜିନିଷ୍ ଲାଗି ଏକା ମୁଇଁ ନାଟକ୍କେ ଛାଡ଼ି ବି ନାଇଁ ପାରବାର୍। ନାଁ ଅଛେ ଏ ବାଟେ ହିରୋ ବୋଲିକରି ଜାଣୁଛନ୍ ବୋଲିକରି ସେ ଯିଏ ବି ଜାଣୁଛନ୍ ଯେ ହିରୋ ଦୁକାନକେ ଯିମୁ ବୋଲେ, ମୋର୍ ବିଜନେସ୍ ବି ପୁରା ଟକାଟକ୍ ଚାଲିଛେ ଭଗବାନ କୃପାରୁ। ଆର୍ ସେ ମା ସରସ୍ୱତୀ ଆର୍ ସେ ମା ଏ କଲା ଅଛେ ବୋଲିକରି ସବୁ ଚିହ୍ନୁଛନ୍, ଇଏ କରୁଛନ୍। ହେଥିର୍ ଲାଗି ଯେତେ ଦିନ ବି ଥିମା, ଇ ଚେହେରା ଯେତେ ଦିନ ତକ୍ ପାଉଡର ମାଖବା ଲାଗି ସୁନ୍ଦର ଲାଗୁଥିବା, ହେତ୍କି ଦିନ ତକ୍ ନାଟକ୍ ନେଇ ଛାଡ଼ୁ ବୋଲନୁ। ଆର୍ ଆମର୍ ତ ପିଢ଼ି କେ ପିଢ଼ି ଚାଲିଛେ, ଆଗ୍କେ ବି ଏନ୍ତି ଚାଲୁଥିବା। ଆର୍ ମୋର୍ ରହ ତକ୍ ନାଟ୍ କୀର୍ତ୍ତନ କେବେ ବି ବନ୍ଦ ନି ହୁଏ। ଏବେ ବି ଗାଁରେ ଗୋଟେ କୀର୍ତ୍ତନ ପାର୍ଟି ଚାଲିଛେ, ବାପ ଲୋକ୍ ଆମର୍ ଯେନ୍ଟା ମୁଖିଆ ରୋଲ୍ ସେ ଲିଡ଼ିଂ କରୁଛନ୍। ତାପରେ ଏବେ ଯେନ୍ଟା ନାଟକ୍ ଚାଲିଛେ, ଏ ନାଟକ୍ ବି ଇଟା ଆଗ୍କେ ବଢ଼ାମା। କିଛି ନି ହେଲେ ବି ତ ଯେନ୍ତା ଶ୍ୱେତ ବସନ୍ତ 7 ବର୍ଷ ଚାଲଲା, ଇ ନାଟକ୍ ବି 4-5 ବର୍ଷ ଏକା ଚାଲବା। ତାପରେ ଦେଖମା ନୂଆଟା ଯେନ୍ଟା ବି ହେବା। ଆଉ ଶେଷରେ ଦର୍ଶକ ବନ୍ଧୁମାନେ କାଣା କହେବେ? ଦର୍ଶକ ବନ୍ଧୁମାନକେ ମୁଇଁ ଅନୁରୋଧ କରୁଛେଁ, ଆଗେ ଯେନ୍ତା ଆମ ନାଟକ୍କେ ଭଲ୍ ପାଇବାଟା ଦଉଥିଲେ, ଯେନ୍ ଇଟା ସ୍ନେହ ମମତା ଦେଇଥିଲେ, ଇ ନାଟକ୍କେ ବି ଦିଅନ୍। ବାହା ଦେବି ତୋତେ ରାଜା ପୁଅକୁ, ବହୁତ ସୁନ୍ଦର ନାଟକ୍, କୋଶଲି ଭାଷାର ନାଟକ୍, ସମ୍ବଲପୁରୀ ଭାଷାର ନାଟକ୍, ଯେନ୍ଟା କି ଦେଖଲେ ବହୁତ ବଢ଼ିଆ ଲାଗ୍ବା। ସବୁ ନାଟକ୍ରୁ, ଅନ୍ୟ ନାଟକ୍ରୁ ବି ଇ ନାଟକ୍ କିଛି ନା କିଛି ଗୋଟେ କାହାଣୀର ଦମ୍ ଅଛେ, ଆରୁ ଦର୍ଶକକେ ଦେଖବା ଲାଗି ବହୁତ ଭଲ୍ ଲାଗ୍ବା। ଆର୍ ପରିଶେଷରେ କହେମି, ଆପଣମାନକେ କହୁଛେ ନା, କଲାକାର ୱାର୍ଲଡ ହୋ, ମହେନ୍ଦ୍ର ଗୁରୁ ୟୁଟ୍ୟୁବ୍ ଚ୍ୟାନେଲ୍ ହୋ, ଦାଦା ଆସିଛନ୍ ଏତେ ଦୂରରୁ, ଆମକେ କିଛି ଲୋକ୍ ଲୋଚନ୍କେ ଆଣବାକେ ଚେଷ୍ଟା କରିଛନ୍। ଆର୍ ଇ ଚେଷ୍ଟା ଜାରିଟା ସବୁବେଲେ ଜାରି ରହୁ। ଦର୍ଶକ ବନ୍ଧୁମାନକେ ମୁଇଁ କହେମି, କଲାକାର ୟୁଟ୍ୟୁବ୍ ଚ୍ୟାନେଲ୍, ମହେନ୍ଦ୍ର ଗୁରୁ ୟୁଟ୍ୟୁବ୍ ଚ୍ୟାନେଲ୍ ମାନକେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍, ଆଉ ଆଗ୍କେ ଆଗ୍କେ ଭଲ୍ ପାଇବାଟା ଦିଅନ୍। ତ ବହୁତ ବହୁତ ଧନ୍ୟବାଦ ଦାଦା, ଏନ୍ତା ହିଁ ଆପଣଙ୍କର କଲା ବଞ୍ଚିଥାଉ, ଆଗ୍କେ ଆଗ୍କେ ବଢ଼ୁଥାନ୍। Thank you. ତ ଦର୍ଶକ ବନ୍ଧୁ, ଫୁରସୁଙ୍ଗ ଯେନ୍ ନାଟକ ଅଛେ, ଆପଣମାନେ ଅନେକ ଲୋକ୍ ଜାନିଛନ୍ କି ନାଇଁ ଜାନବାର୍ ସେଟା କହି ନାଇଁ ପାରେ, କିନ୍ତୁ ତାଙ୍କର ପୁରୁଣା ନାଟକରେ ଯେନ୍ଟା କି ଦାନବୀର ହରିଶ୍ଚନ୍ଦ୍ର ହେଲା କି ଆମର୍ ସାବିତ୍ରୀ, ଯେନ୍ଟା ଅନେକ ଗୁଡ଼େ ନାଟ ଅଛେ, ତ ସେଥିରେ ଆଜ୍ଞାଙ୍କର ଗୋଟେ ତାର୍ ମାନେ ମୁଖ୍ୟ କ୍ୟାରେକ୍ଟର କହିଲେ ଚଲବା, ମୁଖ୍ୟ ଅଭିନେତା କହିଲେ ବି ଚଲବା ଆଜ୍ଞାକେ, ନାଇଁ କେଁ? ତ ଆଜ୍ଞା ଇ ବର୍ଷ ବି ନାଟ କରୁଛନ୍, ଆଗରୁ ବି କରୁଥିଲେ, କିନ୍ତୁ ଏବର୍ ଅପେକ୍ଷା আগর ଯେନ୍ ରୋଲର୍ ଆପଣମାନେ କାମ୍ କରୁଥିଲେ, କେନ୍ ଭଳିଆ ଆପଣଙ୍କର ସ୍ଥିତି ଥିଲା, କେନ୍ତା ଆକାରେ କରୁଥିଲେ, କେନ୍ କେନ୍ ରୋଲ୍ଟା ଆପଣ କରିଛନ୍, ସେ ବିଷୟରେ ଟିକେ କହେବେ ଟିକେ। ମୁଁ ସାର୍ ଇ କରିଥିଲି, ଆଗରେ ବି ବବୁର ଭାନ୍ ଚରିତ୍ରରେ ସୈନ୍ୟ ପାଠ କରିଥିଲି। ତାପରେ ଇ କେନାକେ ଆପଣର ବବୁର ଭାନ୍ର ଦାନବୀର ହରିଶ୍ଚନ୍ଦ୍ରରେ ମୁଁ ବିଶ୍ୱାମିତ୍ର କରିଥିଲି। ବିଶ୍ୱାମିତ୍ର ରୋଲ୍ଟା। ବିଶ୍ୱାମିତ୍ର ରୋଲ୍ କରିଥିଲି। ହେଲା, ତାପରେ ଆପଣର ବହୁତ ଗୁଡ଼ା ଜାଗାରେ ମୁଁ ପରିବେଷଣ କରିଛି, ଜାଣିଲେ କି ଜାଣି। ତାପରେ ସାବିତ୍ରୀ ସତମାରେ ଯମ ପାଠ କରିଥିଲି, ଜାଣିଲେ କି ଏଟା। ଆର୍ କଣ? ବହୁତ ସୁନ୍ଦର କଥା ଆଜ୍ଞା। ଆଗେ ଯେନ୍ ଅନେକ ଗୁଡ଼େ ତାର୍ ମାନେ ଗୀତ ଥିଲା କି ଡାୟଲଗ୍ ଥିଲା, ସେଥିର୍ ଗୁଟେ ଝଲକ୍ ଗୁଟେ ଦେଖ ଶୁଣାଦେଲେ ବଢ଼ିଆ ହେତା ଟିକେ। କହିବି ଆଜ୍ଞା। ଆପଣ କେନ୍ ଡାୟଲଗ୍ ଶୁଣବାର୍ ଚାହୁଁଛନ୍? ଦାନବୀର ହରିଶ୍ଚନ୍ଦ୍ର କହିଦେବି। ହରିଶ୍ଚନ୍ଦ୍ର ଗୁଟେ ଗୀତ ଗୁଟେ ଶୁଣାହେନ୍ ଦର୍ଶକ ବନ୍ଧୁକେ। ଶୁଣନ୍, କହିବି। ପ୍ରିୟେ, ହେ ଗୋସାଇଁ, ପିଣ୍ଡରୁ ପରାଣ ମୋର ନେଉଅଛ ଛାଡ଼ି, ଏ ଚାକରକୁ କାହିଁକି ଛାଡ଼ିଦେବେ ଗୋସାଇଁ? ଆମେ ପାଗଲ ନୁହେଁ, ଟଙ୍କା ରଖ, ଆମେ ଯାଉଛୁ। ହେ ବାପରେ ମୋ ରୋହିତ, ତୋ ନିଷ୍ଠୁର ପିତା ଆଜି ହରିଶ୍ଚନ୍ଦ୍ରଙ୍କ ଦକ୍ଷିଣା ଛଳେ ଆଜି ତୋର ମାଂସକୁ କରିଛି ବିକ୍ରୟ। ଅର୍ଦ୍ଧ ଲକ୍ଷ ଟଙ୍କା ରଖିଛି ପାଶରେ। ସଖୀରେ, ଏ ବିପ୍ରଙ୍କ ବାକ୍ୟ ମାନି ରହିଥିବ ତଥା ମାନ ମହତ ରଖି ଏ ବିପ୍ରଙ୍କ ସେବା କରିବ, ତେବେ ଚାଲିଯାଅ ପ୍ରିୟେ। ଯାଅ ସଭ୍ୟା। ବହୁତ ସୁନ୍ଦର ଆଜ୍ଞା। ଆଉ ଆକ୍ଚୁଆଲି ଆପଣଙ୍କର ଆକ୍ଟିଂ ଦେଖିଲେ ଲୋକଙ୍କର ଯେନ୍ ରୋଙ୍ଗଟେ ଖଡ଼ା ହେଲା ଭଳିଆ ତାର୍ ମାନେ ଆକ୍ଟିଂଟା। ଆଉ ଗୁଟେ କଥା ଆଜ୍ଞା, ଏବେ ଯେନ୍ ନାଟକ ହଉଛେ, ଏଭର୍ ଅପେକ୍ଷା ଆଘର୍ ନାଟକର ତଫାତ୍ଟା କାଣା ଆକ୍ଚୁଆଲି? ନାଇଁ ଆଜ୍ଞା, ଆଗର ଆମର ପୌରାଣିକ ଥିଲା। ଆଜ୍ଞା। ଏବେ ଐତିହାସିକ ନାଟଟା। ଆଜ୍ଞା। ଏବେ ଆମେ ଯେନ୍ ପ୍ରକାର ନାଟ ଚଲୁଛେ, ଏବେ ବି ପିଲାମାନେ ଭଲ୍ କରୁଛନ୍ ଜାନଲେ କେଁ। ଆଜ୍ଞା। ଆମେ ଦେଖିବାକୁ ପାଉଛୁଁ। ଆଜ୍ଞା। କାହିଁକି ବଏଲେ ଭଲ୍ କରୁଛନ୍ ପିଲାମାନେ ସବୁ। ଆଗରଟା ଆମେ ପୁରାଣରେ କରୁଥିଲୁ ସବୁ। ଆଜ୍ଞା। ଦାନବୀର ହରିଶ୍ଚନ୍ଦ୍ର, ସୁଲୋଚନା ହରଣ। ଆଜ୍ଞା। ତାର୍ ବିଭିନ୍ନ, ମୋର୍ ବି ଏବେ ଘୋଡ଼ା ଅଛେ ଆଜ୍ଞା। ଆଜ୍ଞା। ମୋର୍ ଘୋଡ଼ା ଏବେ ଜିଅନ୍ତା ଘୋଡ଼ା ଅଛେ, ଜାନଲେ କେଁ। ଆଜ୍ଞା। ସୁଲୋଚନା ପାଠ କରାଯାଏ, ଜିଅନ୍ତା ଘୋଡ଼ା ଅଛେ ମୋର୍, ଜାନଲେ କେଁ ଏଟା। ଆଜ୍ଞା। ଏବେ ଦି ଦିଛେ, ଜାନଲେ କେଁ, ଚାରିଟା ପିଲା ଫୁଟିଛେ, ଜାନଲେ କେଁ ଏଟା। ଆଜ୍ଞା। ଆର୍ କହନ୍। ବହୁତ ସୁନ୍ଦର କଥା ଆଜ୍ଞା। ଆଉ ନାଟ୍ ଯେହେତୁ ଆପଣମାନେ କରୁଥିଲେ, ଆଗର୍ ଲୋକ୍ ତ ବହୁତ ସୁନ୍ଦର ଭାବେ କହୁଥିଲେ, କିନ୍ତୁ ଆପଣମାନଙ୍କର ଯେନ୍ କଲାଟା ଛାଡ଼ି ଯାଇଛନ୍, ଆପଣଙ୍କର ପରିବାର ହେଲା କି ଗାଁର ଲୋକକେ ହେଲା, ସେମାନେ ବି ଏବେ ଯେନ୍ ନଉଛନ୍, ସେମାନଙ୍କର ଉପରେ କାଣା କହେବେ? ଶୁଣୁନ୍ ସାର୍, ଇଟା ଆମର୍ ପୂର୍ବା ବଂଶାବଳୀରେ ଆମର୍ କଲା ଚାଲିଛେ ଇଟା। ଆଜ୍ଞା। ଆମର୍ ବୁଢ଼ା ଦଦା ମାନେ ନାଟ୍ କରୁଥିଲେ, ବାପା ମାନେ ନାଟ୍ କଲେ, ତାରେ ଆମେ ମାନେ ନାଟ୍ କଲୁ। ଏବେ ପିଲାମାନେ ପିଢ଼ି ପିଢ଼ି ଚାଲିଛେ ଆଜ୍ଞା ନାଟ୍ଟା। ଆମର୍ ଗାଁରେ କଳା ପ୍ରଦର୍ଶନ ନି ସରବାର୍। ନାତି ତକ୍ ଇଟା ମୋର୍ ଚାଲିଛେ ଇଟା, ଜାନଲେ ସାର୍। ଏବେ ନାଚୁଛନ୍ ଯେନ୍ଟା କେ ପିଲା ଆର୍ ନାତି ନାଚୁଛନ୍ ଇଟା ଏକା। ଆଜ୍ଞା। ଆମେ ମାନେ ଟିକେ ରେଷ୍ଟ କରୁଛୁଁ। ଆମର୍ ଗାଁରେ ଆର୍ କଳାକାର ବହୁତ ବଲକି ଯାଇଛନ୍ ତ ଆଜ୍ଞା, ଜାନଲେ କେଁ? ଆଜ୍ଞା। ଜାନଲେ କେଁ? କିନ୍ତୁ କଳାକାର ହେଲେ ବି ଟିକେ ସମୟଟା ଦେବାଟା ମେନ୍ ଜିନିଷଟା ନାଇଁ କେଁ? କିନ୍ତୁ ଆପଣ ଯେହେତୁ ଗୁଟେ ସରକାରୀ ଜବ୍ରେ ଗୁଟେ ପାଇଲେ, ତାରପରେ ଆପଣଙ୍କର ବି ପାରିବାରିକ ସମସ୍ତଙ୍କର ଗୁଟେ ସମସ୍ୟା ଥିସି ଯେ ପରିବାର କେ ଆଗକେ ନେମି, ଏଇଟା କରବି, ସେଇଟା କରବି, କିନ୍ତୁ ସେଟାକେ ଛାଡ଼ି ବଦଲେ ଆଉ ଆପଣଙ୍କର ବି ପୁଅ ଯେନ୍ଟା ପିଣ୍ଟୁ ଭାଇ, ସେ ବି କଳାକାରୀ ଜୀବନରେ ଟିକେ ରହୁଛେ ତ ସେ ଆଗକେ ନେଇଛନ୍ ନାଇଁ କେଁ? ତ ସେ ଉପରେ କାଣା କହେବେ? ଦେଖୁନ୍ ଆଜ୍ଞା, କଲାର ପିଲା କଲା ହେବା। ଆଜ୍ଞା। ହେଁ? କଳାକାର ପିଲା କଲା ହେବା। ତାରପରେ କାଣା ହଉଛେ ସାର୍ ଜାନଲେ କେଁ? ଏବେ ମୁଇଁ ଗୋଟେ କଳାକାର ଥିଲି, ତାର ଅଂଶଟା ଲାଗିଯାଇଛେ। ଆଜ୍ଞା। ଆମେ ଗନ୍ଧର୍ବ କଳାଟା। ଆଜ୍ଞା। ଆମେ କଳାକାର ହଉଛୁ ଗନ୍ଧର୍ବ କଳା। ଆଜ୍ଞା। ଯେନ୍ କଳାକାର ଆମେ ଆସୁଛୁ, ନାଚୁଛୁଁ, ଗାଉଛୁଁ, ସବୁ କଥା କରୁଛୁଁ। କଳାକାର ପିଲାକେ ଗନ୍ଧର୍ବ କଳା ଲାଗିଛେ ବୋଲିକରି କଳାକାର କରିପାରସନ୍। ଆଜ୍ଞା। ଏବେ ମୋର୍ ପିଲା ଗୋଟେ ଜବ୍ ପାଇଲା ଆଜ୍ଞା। ସେ କଳାକାର ଭିଲେନ୍ ଥିଲା। ଆଜ୍ଞା। ମୁଇଁ ବି ଭିଲେନ୍ ଥିଲି। ଆଜ୍ଞା। ଭିଲେନ୍ର ପିଲା ଭିଲେନ୍। ଆଜ୍ଞା। କି ରାଇଟ୍ କଥା କହୁଛନ୍ କହନ୍? ଆଜ୍ଞା। ହଁ। ଆଉ ଶେଷରେ ଦର୍ଶକ ବନ୍ଧୁମାନକେ ଆପଣ କାଣା ଉପଦେଶ ଦେବେ? ମୁଇଁ ଦର୍ଶକ ବନ୍ଧୁମାନେ ତ ମତେ ବହୁତ କଳାକାର ମତେ ଦେଖିଛନ୍ ସାରିଛନ୍ ଆଘର। ଏବେ ତ ମତେ ଦର୍ଶକ ବନ୍ଧୁମାନେ ମତେ ଦେଖି ନାହାନ୍ତି କିଏ ବି। ଆଘର ଦର୍ଶକ ମା ଭଉଣୀ ମାନେ ଖୁବ୍ ଦିନର ମତେ ଦିନକେ ହଜାର ହଜାର ଲୋକ୍ ଗାଲି ଦେନ୍ ଆଜ୍ଞା। କାହିଁକି ଗାଲି ଦନ୍ ବଲେ ବିଶ୍ୱାମିତ୍ର ରୋଲ୍ କରୁଥାଏ ଯେ ଦାନ ମାଙ୍ଗବି, ଦକ୍ଷିଣା ମାଙ୍ଗବି, ତାରପରେ ନେକେ ରତ୍ନହାର ମାଙ୍ଗବି ବଲେ ତୋକେ ନି ପୁରୁଛେ, ନି ଯା ଦିଦେ ବଲି କହେବେ ସାର୍। ଏନ୍ତି ବହୁତ କଲା ମତେ, ବହୁତ ଦିନ ହଜାର ହଜାର ଲୋକର ଗାଲି ଖାଏ ମୁଇଁ, ଆର୍ ହଜାର ହଜାର ଲୋକେ ହସି ଆର୍ କନ୍ଦାଏ ମୁଇଁ, ଜାନଲେ। ସେ ରୋଲର ସେ ଆକ୍ଟିଂ ସେ ଭଳିଆଟା ହେଇଥିଲା ବୋଲି। ହେଇଥିଲା ବୋଲି କରି ଜାନଲେ ସାର୍ ମୁଇଁ, ହଁ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ଆକ୍ଚୁଆଲି ଆଗର କାଲର ଯୁଗରେ ଏ ଭଳିଆ ଜିନିଷଟା ନି ଥି ବୋଲି ଆପଣମାନଙ୍କର ଟିକେ ଚେହେରା ମୋର୍ ପାସେ ତାର ମାନେ ନି ଆସି ପାରଥି। ଆଜ୍ଞା। କିନ୍ତୁ ଏବର ଭଳିଆ ଯଦି ଯୁଗ ହେତା ବେଲେ ଯେନ୍ତା ଫଟ୍ ସେ ଲୋକ୍ ବଢ଼ି ଯାଇଥିବେ। ନାଇଁ କେଁ? ଆରୁ ଗୋଟେ କଥା ଦେବି। ଇ ଯେତେ ନାଟ ଗୁରୁ ମାନେ ସବୁ ଅଛନ୍ତି, ମତେ ସବୁ ଜାଣିଛନ୍ ଆଜ୍ଞା। ଆଜ୍ଞା। ସମସ୍ତେ ଜାଣିଛନ୍ ମତେ। ଆଜିକାଲି ସିନା ମୁଇଁ ଆଜି 10 ବର୍ଷ ସେ ନୀଲ୍ ହେଇଛେଁ, ମୁଇଁ ଯେହେତୁ ସର୍ଭିସ୍ କରିଛେଁ ବୋଲିକରି, ନେଲେ ମୋର୍ ପୁରାଣ ଲେଖା ଲେଖିରେ ବି, ଆର୍ ମୋର୍ ଗୀତି ନାଟକ ଗୁଡ଼ା 32ଟା 33ଟା ଗୀତି ନାଟକ ଥିଲା ଆଜ୍ଞା ମୋର୍। ଆଜ୍ଞା। କଳାହାଣ୍ଡି ଏଠାର ଛତିଶଗଡ଼ ଠାରୁ ଆରମ୍ଭ କରିକରି ନୂଆପଡ଼ା ପର୍ଯ୍ୟନ୍ତ ମୋର୍ ଗୀତି ନାଟକ ପ୍ରତ୍ୟେକ ଗାଁରେ ମୋର୍ ଥିଲା। ଆଜ୍ଞା, ଆଜ୍ଞା। ଜାନଲେ କେଁ ଏଟା? ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଏଭଳିଆ କଳାକାରୀ ଜୀବନରେ ଆପଣ ବଞ୍ଚିଛନ୍ ବୋଲି ଏକା ଆଜି ଆପଣକେ ଆମର୍ ସାଙ୍ଗେ କଥା ହେଲେ, ସେଥିର୍ ଲାଗି ଆମକେ ବି ବହୁତ ସୁନ୍ଦର ଲାଗଲା। ବହୁତ ଧନ୍ୟବାଦ। ଆଉ ଫେର୍ କେବେ କାହେଁ ଆପଣଙ୍କ ସାଙ୍ଗେ ଭେଟ ସାକ୍ଷାତ ଗୁଟେ ହେମା, ବସମା କେବେ କାଲେ ନେଇକେ। ହଉ, ଧନ୍ୟବାଦ, ଧନ୍ୟବାଦ। ଆଜ୍ଞା, ବହୁତ ବହୁତ ଧନ୍ୟବାଦ ଦର୍ଶକ ବନ୍ଧୁ, thank you.